ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। ତ ମୁଇଁ ଆଜି ଫେର୍ ଥରେ ଆସି ଯାଇଛେଁ, ନନ୍ଦିନୀ ହ୍ୟାଣ୍ଡଲୁମ୍, ଯେନ୍ଟା କି ସମ୍ବଲପୁର ସମଲେଇ ମନ୍ଦିର ପାଖେ ଅଛେ। ଆଉ ଲାଷ୍ଟ ଭିଡିଓରେ ଆମେ ଯେନ୍ତା ଦେଖେଇଥିଲୁ, ବହୁତ ସୁନ୍ଦର ସୁନ୍ଦର ଛୋଟ ଛୋଟ ଛୁଆ ମାନଙ୍କର ସମ୍ବଲପୁରୀର ଫ୍ରକ୍ ମାନେ, ଆଜି ବି ସେଟା ସବୁ ଦେଖା ହେବା। ତାରପରେ ଗାଉନ କୁର୍ତ୍ତି ମାନେ ବି ବହୁତ ସାରା କଲେକ୍ସନ ଆସିଛେ, ସେ ସବୁ ବି ଦେଖା ହେବା। ଆଉ ଇନେ ଦେଖୁନ୍, ଡ୍ରେସ ପିସ୍ ମାନେ ବି ବହୁତ ସୁନ୍ଦର ସୁନ୍ଦରଟା ସବୁ ଅଛେ। ଏଇ ସବୁ ଆପଣ ମାନଙ୍କୁ ଦେଖା ହେବା, ଥାନ କପଡ଼ା ବି, ପିଲାମାନଙ୍କର ହାଫ ସାର୍ଟ, କୁର୍ତ୍ତା, ଢିଲା ସବୁ କିଛି। ତ ଆଜର ଭିଡିଓ କେ ଷ୍ଟାର୍ଟ କରବାର ଆଘନୁ ଚ୍ୟାନେଲ କେ ଟିକେ ସବସ୍କ୍ରାଇବ କରିଦେବେ ଆଉ ଲାଇକ୍, କମେଣ୍ଟ ଆଉ ସେୟାର ଟିକେ କରବେ, ଏନ୍ତା ହିଁ ନୂଆ ନୂଆ ଭିଡିଓର ନୋଟିଫିକେସନ ପାଇବାର ଲାଗି। ତ ଠିକ୍ ଅଛେ, ଚାଲୁନ୍ ଭିଡିଓ କେ ଷ୍ଟାର୍ଟ କରିଦେମା। ତ ଦାଦା, ଆପଣଙ୍କୁ ଆମର ଚ୍ୟାନେଲ କେ ସ୍ୱାଗତ। ଜୟ ମା ସମଲେଶ୍ୱରୀ, ନମସ୍କାର। ତ ଆଜି ଫେର କାଣା କାଣା ଦେଖମା ଦାଦା? ଆଜି ଗଲା ଥରି ଆମେ ଯେନ୍ ଦେଖେଇଥିଲା ଫ୍ରକ୍ ମାନେ, ବହୁତ ବଢିଆ ରେସ୍ପନ୍ସ ଆସଲା, ଆଉ ଗୋଟେ ସଟ୍‌ରେ ସବୁ ସରି ବି ଗଲା। ଛୋଟ ଛୋଟ ଛୁଆ ମାନଙ୍କଟା ନି? ଛୁଆ ମାନଙ୍କଟା ଆଉ ବଡ ମାନଙ୍କଟା ବି ସରଲା। ବୁଝଲେ କି ନି? ବହୁତ ଜଣଙ୍କୁ ବଦଲେ ଦେଇ ବି ନାଇଁ ହେଲା। ମାନେ ଗୋଟେ ସାଇଜ ର ଏନ୍ତା ଗୋଟେ ଗୋଟେ ପିସ୍, ଯୁଡେ ଯୁଡେ ପିସ୍ ଥିଲା ବେଲେ ସେ ହେଇ ସାଇଜ ର ଦୁଇଟା, ତିନିଟା, ଚାରିଟା ବୁକିଂ ହେଲା ବେଲେ ନାଇଁ ହେଲା, ସବୁ ସରିଗଲା। ଫେର ଇଥର ଫେର ଏନ୍ତା ଆସିଛେ, ଗୋଟେ ସାଇଜ ର କାଣା କି ଚାର ଖଣ୍ଡ ନାଇଁ ବାହାରି ପାରେ। ବୁଝଲେ, ଚାରଟା ସାଇଜ ର ବାହାରସି ଗୋଟେ ଡିଜାଇନ ରେ। ବୋଇଲେ ଚଲ ଫେର ଆଜି ଷ୍ଟାର୍ଟ, ଯେନ୍ ଯେନ୍ଟା ଆନିଛୁ ଫେର ଆମେ ଆପଣଙ୍କୁ ଦେଖାମୁ ଛୁଆ ମାନଙ୍କର ଫ୍ରକ୍ ମାନେ। ଠିକ୍ ଅଛି? ତ ଫ୍ରକ୍ ଆଜି କେତେ ନୁ ଷ୍ଟାର୍ଟ କରମା ଫ୍ରକ୍? ହେଇଟା ଯେନ୍ ରେଟ୍ ଥିଲା ଆମର, 200, 250 ନୁ ନି କେଁ? 200, 250 ରୁ ଆସବା। ବୁଝଲେ କି ନି? ଏଇଟା ଆପଣଙ୍କର ଦେଖୁନ୍, 250 ଟଙ୍କା, ହଁ। 250 ଟଙ୍କା ଦେଖୁନ୍। 250 ଟଙ୍କା। 0 ସାଇଜ। 0 ସାଇଜ ରେ। ମାନେ ପୁରା ସାନ ଛୁଆ ଲାଗି, ଯେନ୍ 6 ମାସର ଛୁଆ। ଦେଖୁନ୍। ଆଉ ଅଧା ଛୁଆ ଯେନ୍ ଟିକେ ହେଲ୍ଦି ନି ଥାନ୍, ହେମାନଙ୍କୁ ବର୍ଷକିଆର ଛୁଆକେ ବି ହେଇଯିବା ନି କେଁ? ହଁ, ଆରାମ ସେ ହେବା। ଆରାମ ସେ ହେଇଯିବା। ଦେଖୁନ୍, ଏଇଟା ସବୁ 0 ସାଇଜ, 250, 300 ଟଙ୍କା ଭିତରେ ଆପଣମାନଙ୍କୁ ପଡବା। ମାନେ 2 ମାସର ଛୁଆ ଧରୁନ୍ ତ। ହଁ। 2 ମାସ ନୁ 6 ମାସ ତକ ଆରାମ ସେ। ଆରାମ ସେ ହେବା। ଦେଖୁନ୍, କେତେ ବଢିଆ ବଢିଆ ଡିଜାଇନ ଇନୁ, କେନ୍ତା ସୁନ୍ଦର ହେଇଛେ ଦେଖୁନ୍। ଆଉ ଏଇଟା କିନି ପୁରା ପିଓର ସମ୍ବଲପୁରୀ କପଡ଼ାରେ ବନୁଛେ। କପଡ଼ାରେ ବନା ହେଇଛେ। ଦେଖୁନ୍, ଏଇଟା ଗୋଟେ କେତେ ସୁନ୍ଦର ଡିଜାଇନ ହେଇଛେ ଇନୁ ଆପଣମାନଙ୍କୁ। ଡିଜାଇନ ଦେଖୁନ୍, କେତେ ବଢିଆ ଏଟା ମିଲବା ଯେ। ସବୁ ରସି ବାଲା ଅଛେ, ବଢିଆ ଆଡଜଷ୍ଟ କରି କରି ପିନ୍ଧେଇ ପାରବେ ଛୁଆ ମାନେ, କାନ୍ଦନ୍ ବି ନି, ନି କେଁ? ନାଇଁ, ଗୋଟେ ଆଜ୍ଞା ମତେ କହିଲେ କି ଫଟୋ ଛାଡ, ତାଙ୍କୁ ପାଞ୍ଚଟା ଫଟୋ ଛାଡଲି, ପାଞ୍ଚଟା ସେମାନେ ବୁକିଂ କରିଦେଲେ। ସବୁ ନେଇଗଲେ ନି? ସବୁ ନେଇଗଲେ। ମାତ୍ର ପାଞ୍ଚଟା ଥିଲା ଲାଷ୍ଟ ଭିଡିଓରେ ଆମର। ସାତଟା ଥିଲା, ପାଞ୍ଚଟା ସେ ନେଇଗଲେ, ଯୋଡେ ଆଉ ଆଉ ଜଣେ ନେଇଗଲେ। ବହୁତ ବଢିଆ ଦେଖୁନ୍, ମାନେ ଝନେ ଝନେ ସବୁ ନେଇଯାଉଛନ୍, କାଏଁ କି ଏତ୍କି ଛୋଟ ଛୁଆରଟା ଏତ୍କି ପ୍ୟାଚ୍ କରି କରି ବନେଇ ନାଇଁ ହୁଏ। ଏତ୍କି କମ୍ କମ୍ କପଡ଼ା ଆପଣ ମାନେ କେନୁ ଘିନବେ, ହେଥିର୍ ଲାଗି ବୋଲି ବଢିଆ ପ୍ରାଇସ୍ ଥି ମିଲଲେ ସମସ୍ତେ ଖୁସି ଖୁସି ଥି ନେଇଯାଉଛନ୍ ଦେଖୁନ୍। ସବୁ ଏଇଟା 250 ଟଙ୍କା। 250 ଟଙ୍କାଟା କାଣା ଏ, ସମ୍ବଲପୁରୀ କପଡ଼ା ଗୁଟେ କହିଲେ ବି। ଦେଖୁନ୍ କେତେ ସୁନ୍ଦର ଡିଜାଇନ, ସେ ପଚଦି ବି ପୁରା ସେମ୍। ଆପଣଙ୍କୁ ହେନ୍ତା ପୁରା ଗୋଟେ ଗୋଟେ କରିକିନା ଦେଖେଇ ଦେଉଛୁ, ଯେନ୍ଟା ବି ପସନ୍ଦ ଲାଗବା ସାଙ୍ଗେ ସାଙ୍ଗେ ସ୍କ୍ରିନଶଟ ନେଇଯିବେ। ଏଇଟା ସବୁ 250 ର ଭେରାଇଟି ସରଲା। ମାନେ 0 ସାଇଜ ନୁ ଲାଗବା। ତାନୁ ଟିକେ ସାନ ସାଇଜ ସେଟା ମାନେ ଉଲେଇ ଦେଇଛୁ ଆମେ। ଦେଖୁନ୍, ଏଇଟା ମାନେ ତାନୁ ଟିକେ ବଡ ଅଛେ, ଯେନ୍ଟା କି ବର୍ଷକିଆ, 1.5 ବର୍ଷିଆ ଛୁଆ ମାନକୁ ଲାଗବା। ଗୋଟେ ଗୋଟେ ଟିକେ ଦେଖେଇଦେମା। ଦେଖେଇଦେମା। ଦେଖୁନ୍। ଦେଖୁନ୍। ଏଇଟା ଅଛେ, ବର୍ଷକିଆ ଛୁଆକେ ଲାଗିଯିବା। ଏଇଟା 22 ସାଇଜ ଅଛେ। ହେଲା। ଏଇଟା ଆସୁଛେ ଆପଣଙ୍କର 350 ଟଙ୍କା ଆସୁଛେ ଏଇଟା। 350 ଟଙ୍କା। 350 ଟଙ୍କା, 22 ସାଇଜ ଦେଖୁନ୍। ଏଇଟା ଗୋଟେ ଡିଜାଇନ ଦେଖୁନ୍। ଏଇଟା ବି ହେଇ 22-24 ସାଇଜ ଆସବା। ଏଇଟା ବି ଦେଖୁନ୍, କେତେ ବଢିଆ ଲାଗୁଛେ, ଏଇଟା ବି ବହୁତ ସୁନ୍ଦର ଲାଗୁଛେ। ଆପଣ ମାନେ ସ୍କ୍ରିନଶଟ ମାନେ ନେଇ ଯାଉନ୍। ଏଇଟା 24 ସାଇଜ ଆସଲା ନ, 24 ସାଇଜ ଆପଣଙ୍କୁ 30 ଟଙ୍କା ଜହ ପଡବା, 380 ଟଙ୍କା ପଡବା ଏଇଟା। 380 ଟଙ୍କା ପଡବା। ଦେଖୁନ୍, ବହୁତ ବଢିଆ ଲାଗୁଛେ। 24 ସାଇଜ। ଏଇଟା ଗୋଟେ ଦେଖୁନ୍। ତାପରେ ଏଇଟା ଆସଲା ଆପଣଙ୍କର, ହେଇ 24 ସାଇଜ ଅଛି ଏଇଟା ବି। ବୁଝଲେ କି ନି? ଦେଖୁନ୍, କେତେ ବଢିଆ ଲାଗୁଛେ ଏଇଟା ବି। ଏଇଟା ଆଉ ଟିକେ ତାର ବଡ ସାଇଜ ଅଛେ, 26-28 ସାଇଜ ହେଇଥିବା ନି? ହଁ, ଏଇଟା 26 ସାଇଜ, 30 ଟଙ୍କା ଫେର ବଢିଯିବା ସେନୁ। ହଁ। ଏଇଟା ପଡିଯିବା ଆପଣଙ୍କୁ 410 ଟଙ୍କା। 410 ଟଙ୍କା। ଦେଖୁନ୍, କେତେ ସୁନ୍ଦରଟେ ମିଲୁଛେ ଯେ। ଇନୁ ଆଉ ଗୋଟେ ଦେଖୁନ୍, ଏଇଟା ବି ଅଛେ କଫି କଲର। ଏଇଟା ବି ଆପଣଙ୍କର 26 ସାଇଜ ଆଏ, ଦେଖୁନ୍। 26 ସାଇଜ ଏଇଟା ବି ଦେଖୁନ୍, କେତେ ବଢିଆ ଲାଗୁଛେ। ଏଇଟା ଅଛେ ଆପଣଙ୍କର ରାମା ଗ୍ରୀନ କଲର। ରାମା ଗ୍ରୀନ। ଦେଖୁନ୍, ବଢିଆ ଲାଗୁଛେ ପୁରା ଫ୍ରକ୍ ଟା। ଦେଖୁନ୍। ଦେଖୁନ୍, କେତେ ଏଇଟା 28 ସାଇଜ ଅଛେ, ଏଇଟା ବି 30 ଟଙ୍କା ବଢିଯିବା। ସୁନ୍ଦର ଡିଜାଇନ ଟେ ବି ହେଇଛେ। ଦେଖୁନ୍, ଆଉ 440 ଟଙ୍କା ଆସବା ଏଇଟା। 440 ଟଙ୍କା ଆସବା ଏଇଟା। ଦେଖୁନ୍। ଏଇଟା ଦେଖୁନ୍। ଏଇଟା ତ ଦେଖେଇଥିଲା ଆମେ ଟୁ ପିସ୍ ଡିଜାଇନ ଟା। ହଁ। ହେଲା। ଆପଣଙ୍କୁ ସବୁ ନୂଆ ନୂଆ ଡିଜାଇନ ଦେଖେଇଦେଲୁ, ଦେଖୁନ୍। ଏଇଟା ଗୋଟେ ଫ୍ରକ୍ ଟେ ଦେଖୁନ୍, ବ୍ଲାକ୍ ସାଙ୍ଗେ ବଢିଆ ଲାଗୁଛେ। ତାପରେ ଏଇଟା ଗୋଟେ ଆସବା 30 ସାଇଜ ର। 30 ସାଇଜ ଦେଖୁନ୍। ଏଇଟା ଆସିଯିବା ଆପଣଙ୍କର 480 ଟଙ୍କା ଆସବା, ଦେଖୁନ୍। 30 ସାଇଜ, 480 ଟଙ୍କା ପଡବା ଏଇଟା, ବଢିଆ ଲାଗୁଛେ ଏଇଟା ବି। ତ ଏନ୍ତା ଅଛେ, ଆଉ ଆଜି ଯେନ୍ ନୂଆ ନୂଆ ଆସିଛେ, ଏଇଟା ବି କିଛିଟା ଆପଣ ମାନଙ୍କୁ ଏବେକା ଦେଖେଇଦେମୁ। ଏଇଟା ବି ଦେଖୁନ୍, ଏଇଟା ବି 26 ସାଇଜ ର। କେତେ ସୁନ୍ଦର ଟେ, ଯେନ୍ ଦେଖେଇଥିଲୁ ସେ ଟାଇପ ରେ ଅଛେ। ଦେଖୁନ୍, ଏଇଟା 26 ସାଇଜ ର। ବଢିଆ ଲାଗୁଛେ ଦେଖୁନ୍। ଦେଖୁନ୍। ଇଟାର ରେଟ୍ କେତେ ଆସବା ଦାଦା? ଇଟା ଆସୁଛେ ଆପଣଙ୍କର 350 ଟଙ୍କା ଇଟା। 350 ନାଇଁ କେଁ? 350। 350 ଆସବା। ଦେଖୁନ୍, ବ୍ୟାକ୍ ସାଇଡ୍ ବି ସେମ୍ ସେଇ ସମ୍ବଲପୁରୀ ଡିଜାଇନ ଅଛେ। ଦେଖୁନ୍। ଇଟା ଗୁଟେ ଦେଖୁନ୍, ବଢିଆ ଲାଗୁଛେ ଇଟା ବି। ଗୁଟେ ଦେଖୁନ୍। ଇଟା ଆସୁଛେ ଆପଣଙ୍କର ହେଇ 26 ସାଇଜ୍ ଏ, ଲେକିନ୍ ଇଟା 400 ଟଙ୍କା ଆସୁଛେ। 400 ଟଙ୍କା ଦେଖୁନ୍। ଦେଖୁନ୍, ଏ 400 ଟଙ୍କା। 26 ସାଇଜ୍, ଇଟା 400 ଟଙ୍କା। 400 ଟଙ୍କା। ପଡବା। ଦେଖୁନ୍। ଇଟା ଗୁଟେ ବଢିଆ ଲାଗୁଛେ, ଦେଖୁନ୍, ଦେଖୁନ୍। କେତେ ସୁନ୍ଦର ଲାଗୁଛେ। ଏଇ ସେମ୍ ରେଟ୍ ଆସୁଛେ। ରେଟ୍ 400 ଟଙ୍କା ପଡବା, ହେଇ 26 ସାଇଜ୍ ଅଛେ। 26 ସାଇଜ୍। ଇଟା ଆସିଗଲା ଆପଣଙ୍କର 30 ଟଙ୍କା ଦେଖିଲେ ନା, ଇଟା ଆପଣଙ୍କର 32 ସାଇଜ୍ ର ଅଛେ। ସବୁ ଏଟା 32 ସାଇଜ୍ ନାଇଁ କେଁ? ଏଟା 32 ସାଇଜ୍ ଅଛେ। ଦେଖୁନ୍, ଏଟା 32 ସାଇଜ୍ ର ଫ୍ରକ୍ ମାନେ ଦେଖାମା। ଏଟା ଆସୁଛେ ଆପଣଙ୍କର 550 ଟଙ୍କା, ଦେଖୁନ୍। 550 ଟଙ୍କା ମାତ୍ର। 32 ସାଇଜ୍ ଫ୍ରକ୍। 550 ଟଙ୍କା ପଡବା, କେତେ ସୁନ୍ଦର ଲାଗୁଛେ ଦେଖୁନ୍। ୱାଓ, ଏଇଟା ଗୁଟେ ଦେଖୁନ୍, କେତେ ବଢିଆ। ଇନୁ ବର୍ଡର ଆପଣ ମାନଙ୍କୁ ମିଲି ଯାଉଛେ ପାଟ ଧଡ଼ିର। ଏଇଟା ଗୁଟେ ଦେଖୁନ୍, ବଢିଆ ଲାଗୁଛେ। ଏଇଟା ସବୁ 32 ସାଇଜ୍ ଅଛେ, 550 ନି? 550। ତ ଫ୍ରକ୍ ର ଭେରାଇଟି ଏତ୍କି ଥିଲା। ଖାସ୍ କରି ବେଶୀ ଛୁଆ ମାନଙ୍କର ଛୋଟ ଛୋଟଟା 0 ସାଇଜ୍ ର ଅନା ହେଇଥିଲା। ହଁ। ଆଉ ଫେର୍ ନେକ୍ସଟ ଏଛେନ୍ ଦେଖମା କୁର୍ତ୍ତୀର କଲେକ୍ସନ। କୁର୍ତ୍ତି ମାନେ ଦେଖମା, କୁର୍ତ୍ତି ମାନେ ଆମର ଆପଣଙ୍କର ଷ୍ଟାର୍ଟ ହେବା ଆପଣଙ୍କର 750 ରୁ ଷ୍ଟାର୍ଟ ହେବା। ଦେଖୁନ୍, 750 ର ଦେଖୁନ୍ କୁର୍ତ୍ତି ମାନେ। ଏଇଟା ଦେଖୁନ୍, 750 ର ଭେରାଇଟି କେତେ ସୁନ୍ଦର ଲାଗୁଛେ ଦେଖୁନ୍, ବହୁତ ବଢିଆ ଲାଗୁଛେ। ମଝିରେ ସପ୍ଟାର ଡିଜାଇନ, ତାର ସାଙ୍ଗେ ବ୍ଲାକ୍ କଲର ପ୍ୟାଚ୍ ହେଇଛେ। ସାଇଜ ବି କହି ଦଉଛେ ଆପଣଙ୍କୁ, ହେଲା, ଏଇଟା 40 ସାଇଜ ହେ, ହେଲା, ଆପଣ ସାଇଜ ହେନୁ ମେଣ୍ଟେନ କରିଦେବେ, 40 ସାଇଜ ଏଇଟା ସବୁ। ଇ ଯେନ୍ ଦୁଇଟା କୁର୍ତ୍ତି ଦେଖାଇଛେ, ଏଇଟା ସବୁ ସାଇଜ ନାଇଁ ମିଲେ। ଦେଖୁନ୍, ଏଇଟା 40 ସାଇଜ ର ଅଛେ, ଏଇଟା ହାତ ଟା ଏନ୍ତା ଡିଜାଇନ ହେଇଛେ ଦେଖୁନ୍। ଡିଜାଇନ ହେଇକରି ଦେଖୁନ୍, କେତେ ସୁନ୍ଦର ଡିଜାଇନର ଅଛେ ପୁରା ହାତ ରେ। ଦେଖୁନ୍। ଏଇଟା ତାର ବଡି ବି ଏନ୍ତା ଡିଜାଇନ, ଏସ୍ ଡିଜାଇନ ଟାଇପ କରାହେଇଛେ ଟିକେ। ହାଫ ହାଫ ଡିଜାଇନ ବାଗି। ହାଫ ହାଫ ଡିଜାଇନ। ଆଉ ତାର ବ୍ୟାକ୍ ସାଇଡ ବି ପୁରା ପିଓର ସମ୍ବଲପୁରୀ ପ୍ଲେନ କପଡ଼ା ରହେବା ଏଇଟା। ହଁ। ଆଉ ଅସ୍ତର ଦେଖୁନ୍, ପୁରା ଫୁଲ ଅସ୍ତର। ଫୁଲ ଅସ୍ତର ଲାଗିଛେ। ପୁରା ଫୁଲ ଅସ୍ତର, 750 ଏଇଟା ନାଇଁ କେଁ? 750। 750 ପଡବା। ଦେଖୁନ୍, ଏଇଟା ବି ଆପଣଙ୍କର 40 ସାଇଜ ହେ। ହଁ। ହେଲା, ଏଇଟା ବି ଆପଣଙ୍କୁ ହେଇ 750। ଏଇଟା ବି 750। ଦେଖୁନ୍, ଏଇଟାର ବି ହାତ ଏନ୍ତା ଡିଜାଇନ ଅଛେ ଦେଖୁନ୍। ଇତାର ବି ହାତରେ ଡିଜାଇନ ଦେଖୁନ୍। ବଢିଆ ଲାଗୁଛେ। ଏ ଦେଖୁନ୍। ଏଇଟା ବି ମାତ୍ର ଏନ୍ତା ଡିଜାଇନ ଅଛି। 750 ଟଙ୍କା ପଡବା, 40 ସାଇଜ ଅଛି ଏଇଟା। 40 ସାଇଜ। ଆପଣ ମାନେ ସାଇଜ କେ ଟିକେ ଧ୍ୟାନ ଦେଇକରି ଶୁଣୁଥିବେ, ହଁ। ବହୁତ କନଫ୍ୟୁଜନ ରହୁଛେ। ଦେଖୁନ୍, ଏଇଟା ବି 40 ସାଇଜ ଆସବା। ଦେଖୁନ୍, ଏଇଟା ଗୁଟେ। ଦେଖୁନ୍। କେତେ ବଢିଆ ଲାଗୁଛେ ଏଇଟା ବି। ଦେଖୁନ୍। ବହୁତ ସୁନ୍ଦର ଅଛେ। ଇତାର ପ୍ରାଇସ୍? ଇତାର ପ୍ରାଇସ୍ ବି ହେଇ 750। ଏଇଟା ବି ମାତ୍ର 750 ଟଙ୍କା। ଏଇଟା ଗୁଟେ 38 ସାଇଜ ଅଛି। ସୁନ୍ଦର ଲାଗୁଛେ। 38 ସାଇଜ। ଏଇଟା ଦେଖୁନ୍, 38 ସାଇଜ। 38 ସାଇଜ। ହଁ। ଦେଖୁନ୍। ଏଇଟା ବି 750। ଏଇଟା ବି 750। ଏଇଟାର ବି ହାତରେ ଏନ୍ତା ଡିଜାଇନ ଅଛି। ସବୁ ଯେନ୍ ଦେଖୁଛ। ବଢିଆ ଲାଗୁଛେ। 38 ସାଇଜ, 750 ଟଙ୍କା ପଡବା। ଏଇଟା ଦେଖୁନ୍, 38 ସାଇଜ ର। ଏ ଦେଖୁନ୍। 38, 40 ଆରାମ ସେ ହେବା। 38 ସାଇଜ। ମାତ୍ର ଏଇଟା ଆପଣଙ୍କୁ 700 ଟଙ୍କା ପଡବା। ଦେଖୁନ୍, 700 ଟଙ୍କା ପଡବା କୁର୍ତ୍ତି। ଦେଖୁନ୍। କେତେ ବଢିଆ ଲାଗୁଛେ ଦେଖୁନ୍, ହାଫ ହାଫ ଡିଜାଇନ ରେ। 700 ଟଙ୍କା ମାତ୍ର ପଡବା, 38 ସାଇଜ ଏଇଟା। 38 ସାଇଜ, 700 ଟଙ୍କା। ଦେଖୁନ୍। ଏଇଟା ଗୁଟେ ଦେଖୁନ୍, ଏଇଟା ବି ଏଇଟା 42 ସାଇଜ ର। 42 ସାଇଜ ର, 700 ଟଙ୍କା। ଏଇଟା ବି ମାତ୍ର 700। ପରେ ନେକ୍ସଟ ଦେଖମା, ଆଉ ଗୁଟେ ଦେଖୁନ୍। ଏଇଟା ଗୁଟେ ଦେଖମା, ଏଇଟା ବି 38 ସାଇଜ ର ଅଛେ। ଦେଖୁନ୍, 38 ସାଇଜ, କେତେ ବଢିଆ ଲାଗୁଛେ ଯେ। ଦେଖୁନ୍, 38 ସାଇଜ। ବହୁତ ସୁନ୍ଦର ଡିଜାଇନ ହେଇକରି ଅଛେ। ଏଇଟା ବି 750 ର, 700। ସରି, 700 ର ଭେରାଇଟି ନି କେଁ? ହଁ, 700। ଇତାର ଆଉ କେନ୍ ସାଇଜ ଅଛେ କି? ହେତାର ଆଉ ସାଇଜ ଆପଣଙ୍କୁ ମିଲବା, ହେତାର ସାଇଜ ମିଲବା ଆପଣଙ୍କୁ, ଜରି ମାନେ ଖୋଲ, 40 ମିଲବା। 40 ସାଇଜ ଅଛେ ଇତାର ନି କେଁ? ହଁ, 40 ସାଇଜ ମିଲବା ଆଉ 42 ସାଇଜ ମିଲବା। 40, 42, ମାନେ ସବୁ ସାଇଜ ମିଲିଯିବା ଇତାର। ହଁ। 38, 40, 42, 44, ସବୁ ଚାରଟା ସାଇଜ ଇତାର ମିଲବା, 700 ଟଙ୍କା। ଚାରଟା ସାଇଜ ଆପଣଙ୍କୁ ମିଲିଯିବା। ଦେଖୁନ୍, ଚାରଟା ସାଇଜ। ଏଟା 38 ଦେଖଲା, ହଁ। ଏଟା ତାର 40 ଆସବା, ଏଟା ତାର 42 ଆସବା। 42 ଆସବା। ସେମ୍ ଡିଜାଇନ ର। ସେମ୍ ଡିଜାଇନ ନି କେଁ? ହଁ। ସବୁ 700 ଟଙ୍କା। 700 ଟଙ୍କା। ସବୁ 700 ଟଙ୍କା ପଡବା, ଦେଖୁନ୍। ଏଟା ଗୋଟେ ଦେଖୁନ୍, ଏଟା ଅଛି ତାର 38 ଅଛେ। ଏ 38 ଅଛେ। ଦେଖୁନ୍, ଏଟା ବି 700 ର ଭେରାଇଟି। ହଁ, 38। ଇତାର ଦେଖୁନ୍, ଆଉ ଗୁଟେ ସାଇଜ ଅଛେ। ଦେଖୁନ୍, ଏଟା 30 ସାଇଜ ଅଛେ, ହେଟା କେତେ ଅଛେ? 38 ଆସବା, ଏଟା ଗୋଟେ 42 ଆସବା। 42 ଆସବା ନି କେଁ? 42 ଗୋଟେ ଆସବା। ଦୁଇଟା ସାଇଜ ଆସବା ଇତାର। ହଁ। ଏଟା ବି ହେଇ 700 ଟଙ୍କା ପଡବା। ହଁ। ତାରପରେ ଆଉ ଗୁଟେ ଦେଖମା ଗ୍ରୀନ। ଏଟା ଆଉ ଗୋଟେ ଗ୍ରୀନ କଲର ରେ ଏଟା ଦେଖୁନ୍। ବଢିଆ ଲାଗୁଛେ ଦେଖୁନ୍ ଏଟା ବି। ଏଟା 40 ସାଇଜ ଅଛେ। ଏଟା ମାତ୍ର 40 ସାଇଜ। 40 ସାଇଜ ଅଛେ। ଏ ସରି, ଏଟା 700 ଟଙ୍କା ମାତ୍ର। ଆସବା। ଏଟା ତାର 38 ଆସବା। 38 ଆସବା। ହଁ, 38 ଆଉ 40। ଆଉ 42। 38, 40, 42, ତିନି ସାଇଜ ଅଛି। ସାଇଜ ଆସବା ଏଟା। 700 ଟଙ୍କା ପଡବା, ଯେନ୍ଟା ବି ନେଲେ ତିନି ସାଇଜ ଆସବା ଇତାର ଦେଖୁନ୍। ମାତ୍ର 700 ଟଙ୍କା ପଡବା, 38, 40, 42। 42, ହଁ। ଦେଖୁନ୍, ଇତାର ବ୍ୟାକ୍ ସାଇଡ ବି ପୁରା ପିଓର ସମ୍ବଲପୁରୀ କପଡ଼ା ଲାଗିଛେ। ଅସ୍ତର ସାଙ୍ଗେ କୁର୍ତ୍ତି ଅଛେ, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, କମ କମ ରେଞ୍ଜ ରେ ଇଟା ଡେଲି ୟୁଜ କରବାର ଲାଗି ବହୁତ ବଢିଆ ରହେବା। ଆଉ ଏଇଟା ବି ଗୁଟେ ଆସବା। ଦେଖୁନ୍, ଆଉ ଏଇଟା ଗୁଟେ ଡିଜାଇନ ଆସବା। ଏଇଟା ଆସୁଛେ ସେଇ 700 ଟଙ୍କାରେ 38 ସାଇଜ। ଦେଖୁନ୍, 38 ସାଇଜ। 700ରେ 38 ସାଇଜ। ହେଲା, ତାର 40 ଆସବା। ହଁ। ଆଉ ତାର 42 ଆସବା। 40, 42 ଦୁଇଟା ଆସବା। 40, 42 ଦୁଇଟା ଆସବା। 38, ତିନିଟା ହେବା। ତିନିଟା ସାଇଜ। ଏଇଟା ବି ମାତ୍ର 700 ଟଙ୍କା ପଡବା। 700 ଟଙ୍କା ଆସବା। ବହୁତ ବଢିଆ ଅଛି। ଏଇଟା ଆଉ ଗୁଟେ ଦେଖୁନ୍। ଏଇଟା ଆଉ ଗୁଟେ ଆସବା ଡିଜାଇନ। ନେଭି ବ୍ଲୁ ରେ ବଢିଆ ଲାଗୁଛେ। ଦେଖୁନ୍, ସେଇ ସେମ୍ ଡିଜାଇନ ହେ, ସେମ୍ ଡିଜାଇନ ହେ, କଲର ଅଲଗା ଅଛେ। ଏଇଟା 38 ଅଛେ, ଆଉ ତାର 42 ଅଛେ। 38 ଆଉ 42। ଆଉ ତାର 42 ଅଛେ। ଏଇଟା ବି 700ର ଭେରାଇଟି, ନାଇଁ କେଁ? 700ର ଭେରାଇଟି। ବହୁତ ବଢିଆ। ଇହାଦେ ଆମେ ଦେଖାମା ଜ୍ୟାକେଟ ପ୍ୟାଟର୍ନ ର। ଗାଉନ ମାନେ। ଗାଉନ ମାନେ ଦେଖାମା। ଲାଷ୍ଟ ଥର ମାତ୍ର ପାଞ୍ଚଟା କି ଛଅଟା ଆଇଥିଲା, ନି କେଁ? ହଁ, ଏଇଥର ସାଇଜ ମାନେ ବି ଆସିଛେ। ଆଉ ଅଛେ ବି ଅଧିକା ଟିକେ, ନି କେଁ? ସାଇଜ ମାନେ ଆସିଛେ। ଆଉ ଯେନ୍ ସାଇଜ କମୁ, ଆକୁରେଟ ସାଇଜ କମୁ ଆପଣଙ୍କୁ। ଆପଣ ସେଟା ନେଇଯିବେ, ହେଲା। ପୁରା ସାଇଜ ନପା ହେଇଛେ, କାହିଁକି ମଝିରେ ମିଷ୍ଟେକ୍ ହେଇଥିଲା। କହିଲେ ସାଇଜ ଟିକେ ସାନ ବଡ ବାହାରୁଥିଲା। ହଁ। ଏଥର ପୁରା ଆକୁରେଟ ସାଇଜ ବାହାର ହେଇଛେ, କହୁଛେ। ଏଇଟା ଦେଖୁନ୍, ଫାର୍ଷ୍ଟ ଏଇଟା ଆସବା ସିମେଣ୍ଟ କଲର ସାଙ୍ଗେ ବ୍ଲାକ୍ କମ୍ବିନେସନ ର ଜ୍ୟାକେଟ ଅଛେ। ଜ୍ୟାକେଟ। ଏଇଟା ଦେଖୁନ୍, ଦେଖୁନ୍, କେତେ ବଢିଆ ଲାଗୁଛେ। 38 ସାଇଜ। ବହୁତ ସୁନ୍ଦର ଲାଗୁଛେ, ଦେଖୁନ୍। ଏଇଟା ଆସୁଛେ ଆପଣଙ୍କର ପୁରା 38 ସାଇଜ ଆସବା ଏଇଟା। 38 ସାଇଜ ଦେଖୁନ୍। ପୁରା ଏଇଟା ଆମେ ପୁରା 38 ସାଇଜ। ଆଉ ତଲେ ବି ଦେଖୁନ୍ ବର୍ଡର ଲାଗିଛେ, ଉପରେ ଯେନ୍ଟା ଲାଗିଛେ ଜ୍ୟାକେଟ ଡିଜାଇନ। 38 ସାଇଜ। ତଲେ ବି ତାର ଏନ୍ତା ଲାଗିଛେ। ଆଉ ବ୍ୟାକ୍ ସାଇଡ ବି ପୁରା ସେମ୍ ରହେବା, ନି? ହଁ। ଏଇଟା ତାର, ହଁ। 40 ଆଉ 42 ଅଛି। ଏଇଟା ଆସବା ତାର 40। ହଁ। 40 ଆସବା। 40। ଆଉ ଏଇଟା ତାର ଆସବା 42। ଏଟାର ପ୍ରାଇସ୍ କେତେ ଆସବା? ଏଇଟା 42 ଆସବା। ଏଇଟା ଆସବା 1250। 1250 ଟଙ୍କା ମାତ୍ର ପଡବା ଏଇଟା। ଦେଖୁନ୍, ତିନି ସାଇଜ ମିଲିଯିବା। ହେଲା। ନେକ୍ସଟ ଦେଖୁନ୍, ଇ ଜ୍ୟାକେଟ ପ୍ୟାଟର୍ନ ର ଆଉ ଗୋଟେ ପ୍ୟାଟର୍ନ ର ଆଉ ଗୋଟେ କଲର। ଏଇଟା ଆମେ ଦେଖଉଛୁ ଆପଣଙ୍କୁ 38 ସାଇଜ ର। ଦେଖୁନ୍, ପିଙ୍କ ରେ, ପିଙ୍କ ରେ 38 ସାଇଜ ଦେଖଉଛୁ, ଯାର କି ଆପଣଙ୍କୁ 40 ସାଇଜ ବି ଆଭେଲେବଲ ହେବା, ଆଉ ପ୍ଲସ 42 ସାଇଜ ବି ଆଭେଲେବଲ ହେବା। 40, 42 ସାଇଜ ଦୁଇଟା ଆଭେଲେବଲ। ଦୁଇଟା ହେବା ନି? 46 ଯେ ଚାହୁଁଛନ୍, ତାଙ୍କ ଲାଗି ଟିକେ କଷ୍ଟ ପଡବା, ଇହାଦେ ରେଡି ନାଇଁ ନ। ଯେହେତୁ ନି କେଁ? ହଁ, କହମା ସେଟା ବି ବନେଇକିନା ଦେବେ, ଇହାଦେ ଆଭେଲେବଲ ନାଇଁ ନ, ବନେଇକିନା ଦେମା। ତ ଇତାର ରେଟ୍ କେତେ ଆସବା? ଇତାର ରେଟ୍ ହେଇ 1250। ଦେଖୁନ୍, ଇଟା ବି ଇଟା ବି ହେଇ 1250। 1250। ବୁଝିଲେ କି? ଆଉ ଯେନ୍ ପ୍ରାଇସ୍ କୁହା ହଉଛେ, ହେଟା ଫିକ୍ସ। ପୁରା ଫିକ୍ସ। ପ୍ଲିଜ କେହି ବାର୍ଗେନିଂ ନାଇଁ କରବି। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ମାତ୍ର 1250। ଦେଖୁନ୍। ଏଇଟା ଗୋଟେ ଦେଖମା, ଦେଖୁନ୍। ଏଟାର ଆଉ ଗୋଟେ କଲର ଦେଖୁନ୍। ଦେଖୁନ୍, ଏଇଟା ଗୋଟେ କେତେ ବଢିଆ ଲାଗୁଛେ, ପର୍ପଲ ରେ ଗ୍ରୀନ। ଗ୍ରୀନ କଲର ଅଛେ। ଏଇଟା ଆପଣଙ୍କୁ ଦେଖାଲୁ 38 ସାଇଜ। ହଁ। ଆପଣ ପୁରା ଦେଖ, ଆମର ଧୀରେ ଧୀରେ ଆପଣଙ୍କୁ ଦେଖଉଛୁ ସବୁ। ଏଇଟା 38 ସାଇଜ ଅଛେ, ଆଉ ଏଇଟାର 40 ସାଇଜ ଅଛେ। ଯୋଡ଼େ ସାଇଜ ଆଭେଲେବଲ ଅଛେ, ହଁ। ହଁ। ଏଇଟା ବି 1250। 1250। ଆଉ ଗୋଟେ ଆସବା ଆପଣଙ୍କର, ଏଇଟା ସିଙ୍ଗଲ କଲର ଗୋଟେ ଆସିଛେ। ଏଇଟା 38 ସାଇଜ ଅଛେ, ବ୍ଲୁ କଲର ରେ। ଦେଖୁନ୍। ଦେଖୁନ୍। ହେଇ ଜ୍ୟାକେଟ ପ୍ୟାଟର୍ନ। ଦେଖୁନ୍, ହେଇ ବ୍ଲୁ ରେ ରେଡ୍, କେତେ ବଢିଆ ଲାଗୁଛେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଗଲା ଭିଡିଓ ରେ ଆପଣ ଏତ୍କି କଲର ନାଇଁ ଦେଖି ପାରଥିଲେ, ହେତ୍କି ବେଲେ ଜଷ୍ଟ ହେଟା ସାମ୍ପଲ ଲାଗି ବନା ହେଇଥିଲା। ଏଇଟା 38 ସାଇଜ ଥିଲା। ହଁ, ଏଇଟା 38 ସାଇଜ ଅଛି। ହଁ, ଏଇଟା ବି 1250। 1250। ଏଇଟା ତାର ଗ୍ରୀନ ଆସିଛେ, ଯେନ୍ଟା କି 40 ସାଇଜ ର ଅଛେ ଏଇଟା, ତାର ଗ୍ରୀନ ଟା 40 ସାଇଜ ର ଅଛେ। ଦେଖୁନ୍, ଏଇଟା ବି 40 ସାଇଜ ରେ ଅଛେ, ଏଇଟା ବି 1250। 1200। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ଜ୍ୟାକେଟ ପ୍ୟାଟର୍ନ ରେ ଏତ୍କି ଅଛେ। ନେକ୍ସଟ ଫେର୍ ଆହୁରି ଡିଜାଇନର ଟା ଦେଖମା, ନି? ଡିଜାଇନ ଦେଖେଇବା। ନେକ୍ସଟ ଦେଖୁନ୍ ଏଇଟା। ନେକ୍ସଟ ଏଇଟା ଆସଲା ବୁଟି ବାଲା ଦେଖୁନ୍। ବୁଟି ଡିଜାଇନ ରେ ନି କେଁ? ଆପଣ ଗଲା ଥର ଗୁଟେ ହ୍ୱାଇଟ ଟା ଖାଲି ଦେଖା ହେଇଥିଲା। ହଁ। ଏଥର ତାର କଲର ମାନେ ବି ଆସିଛେ। କଲର ଆସିଛେ। ଦେଖୁନ୍, ଏଇଟା 42 ସାଇଜ ର, ଖାଲି ଗୁଟେ ସାଇଜ ର ଅଛେ ଏଇଟା ଆଭେଲେବଲ। ଏଇଟା 42 ସାଇଜ ର। 42 ସାଇଜ ପୁରା ଲାଇନ ହେଇକରି ବଢିଆ ପଡ଼ିଛେ ଦେଖୁନ୍। ବୁଝିଲେ? ଆଉ ଇନ ତାର ପଛାଡ଼େ ବି ସେମ୍ ବୁଟି ବୁଟି ଆସବା। ଆଉ ହାତେ ବି ଦେଖୁନ୍ ଏନ୍ତା ଆପଣ ମାନଙ୍କୁ ସେହି ବର୍ଡର ମ୍ୟାଚିଂ ଟା ମିଲି ଯାଉଛି, ବହୁତ ବଢିଆ। ଦାଦା, ଇତାର ରେଟ୍ ଟିକେ କହିଦେମା। ଏଟାର ରେଟ୍ କହିଦେମା। ହଁ। ଏଟାର ରେଟ୍ ଆପଣଙ୍କୁ ପଡୁଛେ, ଏଟା ଆପଣଙ୍କୁ ପଡୁଛେ ମାତ୍ର 1050 ଟଙ୍କା ପଡବା। ବୁଟି ବାଲାଟା। ବୁଟି ବାଲାଟା। ଦେଖୁନ୍, ମାତ୍ର 1050 ପଡବା। ଏଇଟା ଦେଖୁନ୍, ଗୁଟେ ହ୍ୱାଇଟ ରେ ରେଡ୍ ର କମ୍ବିନେସନ, ବହୁତ ଡିମାଣ୍ଡିଂ କଲର ଟି ଅଛେ। ବହୁତ ବଢିଆ ଲାଗୁଛେ ଦେଖୁନ୍। ଇତାର ବି ବ୍ୟାକ୍ ସାଇଡ୍ ପୁରା ଏନ୍ତା ବୁଟି ଆସବା, ମାତ୍ର 1050 ଆସବା। ଆଉ ଇତାର ସାଇଜ କେତେ ଅଛେ? ଦେଖୁନ୍, ଏଟା ହେଇ 42 ସାଇଜ ର। ହେଇ 42 ସାଇଜ ଅଛେ ନି କେଁ, ଦୁଇଟା। ଦେଖୁନ୍। ଏଇଟା ଗୁଟେ ଦେଖମା, ଦେଖୁନ୍, ୱାଓ, ଏଇଟା ପୁରା ବହୁତ ବଢିଆ ଲାଗୁଛେ। ଦେଖୁନ୍। ଦେଖୁନ୍, କେତେ ବଢିଆ ଲାଗୁଛେ ଯେ ଏଇଟା। ୟୁନିଫର୍ମ ବନାଲେ ବି ବହୁତ ବଢିଆ ଲାଗବା। ବଢିଆ ୟୁନିଫର୍ମ ବି ହେବା ଏଇଟା। ଇତାର ସାଇଜ? ଏଇଟା ସାଇଜ ବି 42 ହେ। ଏଇଟା ବି 42 ଅଛେ। ଆଉ ସବୁଥିରେ ଦେଖୁନ୍, ହାତେ ଏନ୍ତା ଇନୁ ବଢିଆ ପାଇପିଂ ହେଲା ବାଗିର ବି ଇନୁ ଗାର୍ ହେଇକରି ଅଛେ। ଆଉ ହାତେ ଇନୁ ଆପଣ ମାନକୁ ଏନ୍ତା ତଲେ ଯେନ୍ ବର୍ଡର ଲାଗିଛେ, ସେମ୍ ଏନ୍ତା ବର୍ଡର ମିଲିଯିବା। 42, ଏଇଟା ବି 1050। ଏଇଟା ବି ଦେଖୁନ୍। ଏଇଟା ଦେଖୁନ୍। ଇଟା ବି ବହୁତ ସୁନ୍ଦର ଲାଗୁଛେ, ମାତ୍ର 1050। ଦେଖୁନ୍, ଏତ୍କି ଶସ୍ତାରେ କାହିଁ ନାଇଁ ମିଲେ ଆପଣ ମାନଙ୍କୁ। ଇଟା ବି 1050 ଆସବା। 1050, 42 ସାଇଜ ନି କେଁ? 42। ଯେନ୍ ରେଟ୍ କହୁଛୁ ଆମେ ପୁରା ରିଜନେବଲ ରେଟ୍ କହୁଛୁ। ଇତାନୁ ଆଉ କମ ନାଇଁ ହୁଏ ନି? କମ ନାଇଁ ହେଇପାରେ। ଇଟା ଗୁଟେ ଦେଖମା ଡିଜାଇନର ବାଲା। ଇଟା ଗୁଟେ ଡିଜାଇନର ବାଲା ଆସିଛେ ଦେଖୁନ୍। ଆଉ ପୁରା ଓଭର ସାଇଜ ଅଛି। ସିଙ୍ଗଲ ସାଇଜ ଅଛି ଇଟା। ହଁ। ଇଟା ଆପଣଙ୍କର ଟ୍ରିପଲ ଏକ୍ସେଲ ମାନେ 46 ସାଇଜ ଲାଗବା ଇଟା। ବୁଝଲେ କି ନି? 46, 48 ଲାଗିଯିବା। ହଁ, 46 ଲାଗିଯିବା। ଯାର ଦାମ ଅଛି ଇଟା ଆପଣଙ୍କୁ 1200 ଟଙ୍କା ପଡୁଛେ। ଦେଖୁନ୍, 1200 ମାତ୍ର। କେତେ ସୁନ୍ଦର ଡିଜାଇନ ହେଇକରି ଇନୁ ଆପଣ ମାନଙ୍କୁ ଲେସ୍ ମିଲିଯିବା। ବହୁତ ବଢିଆ ଲାଗୁଛେ। ଆଉ ଇତାର ଇନୁ ବର୍ଡର ବି ଏନ୍ତା ସୁନ୍ଦର ମିଲବା। ଆଉ ହାତେ ଦେଖୁନ୍, ଇନୁ ଆପଣ ମାନଙ୍କୁ କେତେ ସୁନ୍ଦର ଇଟା ଡିଜାଇନ ବି ମିଲୁଛେ ଯେ ବହୁତ ବଢିଆ ଲାଗୁଛେ। ଆଉ ତାର ଇନୁ ଆପଣ ମାନଙ୍କୁ ଏନ୍ତା ବର୍ଡର ବି ମିଲିଯିବା ତଲର ସାଙ୍ଗେ। ମାତ୍ର 1200 ଟଙ୍କା। ମାତ୍ର 1200 ଟଙ୍କା ପଡବା। ଏଇଟା ସିଙ୍ଗଲ ପିସ୍ ଟେ ଆସିଛେ ଏଇଟା। ପୁରା ସିଙ୍ଗଲ ଡିଜାଇନ ରେ। ସରି, 46, 48 ହେଇଯିବା ନି କେଁ? 46, 48 ହେଇଯିବା। ହେଇଯିବା, ବହୁତ ପୁରା ସିଙ୍ଗଲ ପିସ୍ ଅଛି ଏଇଟା। ସିଙ୍ଗଲ ପିସ୍ ମାତ୍ର 1200 ଟଙ୍କା ପଡବା। ଦେଖୁନ୍। ଠିକ୍ ଅଛି। ତାରପରେ ଦେଖୁନ୍, ଏଲ୍ ସାଇଜ ର ଏ ଲାଇନ ଗାଉନ ମାନେ ସବୁ ଗାଉନ ମାନେ ଦେଖାମା। ଦେଖା ହେବା ନି କେଁ? ଦେଖୁନ୍, ଆଉ ଏଥର ଆଉ ଟିକେ ବଢିଆ ପ୍ରାଇସ ରେ ଦେଖଉଛୁ ଆପଣଙ୍କୁ। ଦେଖୁନ୍, କେତେ 1050 ଟଙ୍କା ମାତ୍ର। ମାତ୍ର 1050। ମାତ୍ର 1050 ଟଙ୍କା। ପୁରା ରିଜନେବଲ ପ୍ରାଇସ, 1050 ଟଙ୍କା, 36 ସାଇଜ ଏଇଟା। 36 ସାଇଜ। 36 ସାଇଜ। ଛୋଟ ସାଇଜ ଆପଣ ମାନଙ୍କୁ କାହିଁ ନାଇଁ ମିଲେ, ମାନେ ଯେନ୍ତା କି 38 ନୁ ମିଲସି, ଇନୁ କିନ୍ତୁ 36 ସାଇଜ ନୁ ମିଲି ଯାଉଛେ ମାତ୍ର 1050। 36 ସାଇଜ ର ଦେଖୁନ୍, 1050। ଖାଲି ଆପଣ ଇଏ ଆମେ ସାଇଜ କହି ଦଉଛୁ, ଆପଣ ଖାଲି ସ୍କ୍ରିନଶଟ ନଉନ୍, ଯେନ୍ଟା ବି ଭଲ ଲାଗୁଛେ। ହଁ। ବୁଝଲେ କି? ଆଉ ହ୍ୱାଟ୍ସଆପ ନମ୍ବର ସବୁ 36 ସାଇଜ ରେ। ଜଲଦି ଜଲଦି ଅର୍ଡର କରୁନ୍। ଦେଖୁନ୍, ସବୁ 36 ସାଇଜ, 1050। ସବୁ ସିଙ୍ଗଲ ସିଙ୍ଗଲ ପିସ୍ ମାନେ ଅଛେ, ଡବଲ ପିସ୍ କେନ୍ସିଟା ବି ନାଇଁ ନ। ଠିକ୍ ଅଛି? 36, 1050 ଇଟା ନି କେଁ? ହଁ। ଦେଖୁନ୍, ଯେନ୍ଟା ବି ନେବେ, 36 ସାଇଜ। ମାତ୍ର 1050, 36 ସାଇଜ। ଏତ୍କି କମ ପ୍ରାଇସ ରେ ଯଦି କେନୁ ମିଲବା ବେଲେ ଟିକେ କମେଣ୍ଟସ କରି କରି ବତାବେ। ଦେଖୁନ୍। ଆଉ ଯେନ୍ ମାନେ ନନ୍ଦିନୀ ହ୍ୟାଣ୍ଡଲୁମ୍ ନୁ ନେକ୍ସଟ ଭିଡିଓ ରୁ ଯଦି, ମାନେ ଲାଷ୍ଟ ଭିଡିଓ ଯେନ୍ ଛଡା ହେଇଥିଲା ସେଥିରୁ ପରଚେସ କରଛନ୍ ବେଲେ ହେଟା ବି ଟିକେ ରିଭ୍ୟୁ ଦେବେ ନି କେଁ? ହଁ। କେନ୍ତା କାଣା ମାନେ ଆସିଥିଲା ଯେ? ହଁ, ହଁ। ହେଟା ବି ଟିକେ ରିଭ୍ୟୁ ଦେଇଦେବେ। ବାକି କଷ୍ଟମର ଟିକେ ଖୁଶ ହେବେ। ହଁ। ବାକି ଯେନ୍ ଅର୍ଡର କରବେ ମାନେ ଟିକେ ଦେଖିକରି। ବହୁତ ଜଣ ଭାବସନ୍ କି ଇଟା ଫେକ୍ ନୁହେଁ ତ, ଫ୍ରଡ ନୁହେଁ ତ ବୋଲିକରି। ତ ହେଥିର୍ ଲାଗି ଦେଖୁନ୍, ଯେନ୍ଟା ବି ନେବେ, ଏଟା ବି 36। 36 ସାଇଜ, ମାତ୍ର 1050। ଦେଖୁନ୍, ଆପଣଙ୍କର ରିଭ୍ୟୁ ରେ ହିଁ ଆମର ଦୁକାନ ଆଗକେ ବଢି ପାରବା। ଆପଣଙ୍କର ମାନଙ୍କର ସପୋର୍ଟ ରେ ହିଁ ନି? ହଁ। ବହୁତ ବଢିଆ। ଦେଖୁନ୍, ଇଟା ବି ମେହେନ୍ଦି ରେ ଗ୍ରୀନ 1050, ପର୍ପଲ ରେ ଗ୍ରୀନ 1050। ଦେଖୁନ୍, ମାତ୍ର 1050। ଯେନ୍ଟା ବି ନେବେ 1050। ଆଉ ଗୁଟେ ଜିନିଷ ଦେଖେଇଦେମି ର, ଏଇଟା ଦେଖେଇ ଦଉନ୍ ଆଉ। ଦେଖୁନ୍। ସବୁ 1050। ସବୁ 1050। ଆଉ ଗୁଟେ ଜିନିଷ ଦେଖୁନ୍, ବ୍ୟାକ୍ ସାଇଡ ବି ପୁରା ସେମ୍ ସେମ୍ ସମ୍ବଲପୁରୀ କପଡ଼ା ରହେବା। ଆଉ ସବୁ ଟୋଟାଲ ପ୍ଲେନ, ସବୁଆଡେ ସମାନ କପଡ଼ା ରହେବା। ସମାନ କପଡ଼ା ରହେବା। ଏନ୍ତା ନୁହେଁ କି ବ୍ୟାକ୍ ସାଇଡ ବ୍ୟାକ୍ ସାଇଡ ପ୍ଲେନ ନାଇଁ ନ, ସବୁଆଡେ ପୁରା ସମାନ। ଏଇଟା ଯେନ୍ଟା ବି ଦେଖାଲୁ ଆମେ ଆପଣଙ୍କୁ 36 ସାଇଜ ର ଦେଖାଲୁ। ଆଉ ସବୁ 1050। ସବୁ 1050। ତାପରେ ଇତାର ଆଉ ଟିକେ ବଡ ସାଇଜ ଦେଖାମା, 38 ସାଇଜ ର। ଦେଖୁନ୍, ଆପଣ 36 ଦେଖି ସାରଲେ, ଇଆଡେ 38 ର ଆମେ ଭେରାଇଟି ମାନେ ଦେଖାମା, କୁର୍ତ୍ତି ମାନେ। ଦେଖୁନ୍, 38 ସାଇଜ ର। ୱାଓ, ଦେଖୁନ୍, ଫାର୍ଷ୍ଟ ନୁ କେତେ ସୁନ୍ଦର କଲର କମ୍ବିନେସନ। ଦେଖୁନ୍। ବହୁତ ବଢିଆ। 38 ସାଇଜ ର। ରୟାଲ ବ୍ଲୁ ସାଙ୍ଗେ ରେଡ କମ୍ବିନେସନ ଦେଖୁନ୍, କେତେ ଗଜବ ଲାଗୁଛେ। ରେଟ୍ 50 ଟଙ୍କା, ସେନୁ ଆଗକେ ନାଇଁ ବଢାଉ ଆମେ, ସେଇ ସେମ୍ ରେଟ୍ ରେ ଦେମା, 1050 ଟଙ୍କା। 1050 ଟଙ୍କା, 38 ସାଇଜ ର ବି ଦେମା, ହଁ, 1050। 38 ସାଇଜ ଦେଖୁନ୍। ସାଇଜ ବଡ ହେଲା ବେଲେ ରେଟ୍ ନାଇଁ ବଢେ। ୱାଓ, ବ୍ଲାକ୍ ରେ ଦେଖୁନ୍ ଏଟା ବି। ଏଟା ଦେଖୁନ୍। କେତେ ସୁନ୍ଦର ଲାଗୁଛେ ଯେ। ମଝିର କପଡ଼ା ବି ଦେଖୁନ୍ କେତେ ଫାଇନ। 1050 ଟଙ୍କା। ସିଲେଇ ବି କେତେ ବଢିଆ ଅଛେ, ମାତ୍ର 1050। ଆଉ ଅସ୍ତର ମୁଇଁ ଦେଖେଇ ଦଉଛେଁ ଦେଖୁନ୍। ଦେଖୁନ୍। ଅସ୍ତର ବି ଦେଖୁନ୍ ପୁରା ତଲ୍ ପୁରା ତଲ୍ ତକ୍ ଲାଗିଛେ। ଦେଖୁନ୍। ମାତ୍ର 1050। ହେ ଦେଖୁନ୍। ପିଙ୍କ ରେ ଦେଖୁନ୍ ଏଟା ବି। ହେ ଦେଖୁନ୍। ମାତ୍ର 1050। ଯେନ୍ଟା ବି ନେବେ 1050। ଦେଖୁନ୍। ଦାଦା, ଅନଲାଇନ ଅର୍ଡର କରବାର ପ୍ରୋସିଜିଓର ଟିକେ ବତେଇ ଦେମା। ଅନଲାଇନ ଯେନ୍ଟା ବି ଆପଣଙ୍କୁ ପସନ୍ଦ ଲାଗୁଛେ, ସ୍କ୍ରିନଶଟ ନେବେ, ଆମର ହ୍ୱାଟ୍ସଆପ ନମ୍ବର ସ୍କ୍ରିନ ରେ ଶୋ ହଉଛେ, ସେଥିରେ ଆମକୁ ହ୍ୱାଟ୍ସଆପ କରବେ, ହେଲା। ଆଉ ହ୍ୱାଟ୍ସଆପ କରିକିନା ଆପଣ ଛାଡି ନା ଦେବେ, ପ୍ଲିଜ କଲ୍ ଟେ କରବେ, କାଏଁ ଯେ ହ୍ୱାଟ୍ସଆପ ସବୁବେଲେ ଦେଖି ନାଇଁ, ଭିଡ ରହୁଛେ ଦୁକାନ, ଦେଖି ନାଇଁ ପାରବାର, ବୁଝଲେ କି ନି? ଆଉ ମୁଇଁ ଯେତେବେଲେ ଦୁକାନ ନାଇଁ ରହିଲେ ହିଁ କଲ୍ ମାନେ ଜହ ଆସୁଛେ, ବେଲେ ମୁଇଁ ଆଟେଣ୍ଡ ନାଇଁ କରି ପାରବାର, ବେଲେ ବହୁତ ଖରାପ ଲାଗୁଛେ ମତେ, ବୁଝଲେ କି ନି? ସେଥିର୍ ଲାଗି ଆପଣ ହ୍ୱାଟ୍ସଆପ କରୁନ୍ ସାର୍, ମତେ କଲ୍ କରିଦେବେ, ଅଗର ଦୁକାନେ ଆଭେଲେବଲ ଥିମି ବୋଇଲେ ଆପଣଙ୍କୁ ସାଙ୍ଗେ ସାଙ୍ଗେ ମୁଇଁ ସେଟା ରିପ୍ଲାଏ କରି ପାରମି। ଲେକିନ୍ ବହୁତ ଜଣ କହୁଛନ୍ ରିପ୍ଲାଏ ନାଇଁ କରବାର, ରିପ୍ଲାଏ ନାଇଁ କରବାର। ଆଜ୍ଞା, ଟିକେ ଭିଡ ରହିଯାଉଛେ, ସେଥିର୍ ଲାଗି ମୁଇଁ ରିପ୍ଲାଏ ଟିକେ ନାଇଁ କରି ପାରବାର। ନାଇଲେ ତ ଭିଡିଓ କଲ୍ ର ବି ସୁବିଧା, ହଁ, ଭିଡିଓ କଲ୍ ର ବି ସୁବିଧା ଅଛେ। ଲେକିନ୍ ଆପଣ ଯେନ୍ଟା ବି ସେଣ୍ଡ କରବେ, ସାଙ୍ଗେ ସାଙ୍ଗେ କଲ୍ କରିଦେବେ, ହେଲା। କାଏଁ ଯେ ଦେଖୁନ୍, ଏତ୍କି କଲ୍ ଆସୁଛେ, କେତେବେଲେ ବି ମାଇଣ୍ଡ ଆମର ଇଆଡେ ସିଆଡେ ହଉଛେ, ତ ନାଇଁ କରି ପାରବାର ଆମେ କଲ୍। ଆଉ ଶିପିଂ ଚାର୍ଜେସ କେତେ କାଣା? ଶିପିଂ ଚାର୍ଜେସ ଗୁଟେ ଡ୍ରେସ ରେ 60 ଟଙ୍କା ଲାଗୁଛେ। Shipping charges all Odisha. Odisha ଭିତରେ। ହଁ, ଓଡ଼ିଶା ଭିତରେ 60 ଟଙ୍କା ଲାଗୁଛେ। ଗୁଟେ କୁର୍ତ୍ତି ଗାଉନ ଉପରେ ନି? କୁର୍ତ୍ତି ଗାଉନ ଉପରେ। କୁର୍ତ୍ତି ଗାଉନ ହେଲା କି ଆମର ଯେନ୍ଟା ଶାଢୀର ବି ହଉଛେ, 60 ଟଙ୍କା ଆମେ ପର ଶିପିଂ ରେ ନଉଛୁ। ନଉଛୁ। ବହୁତ ସୁନ୍ଦର। ସବ୍ ପୋଷ୍ଟାଲ ରେ ଯାଉଛେ। 2 ଦିନ ଭିତରେ, 2ରୁ 3 ଦିନ ଭିତରେ ଘରେ ଥିସି ନି କେଁ? କିଛି ବି ପ୍ରୋବ୍ଲେମ ହେବା, ଆମେ କଲ୍ କରବେ। ବୁଝଲେ କି ନି? ବହୁତ ବଢିଆ। ତାରପରେ ନେକ୍ସଟ ଦେଖୁନ୍, ଇଟା ଯେନ୍ ଦେଖା ଯାଉଛେ ସବୁ 38 ସାଇଜ ର। ଏଇଟା ସବୁ 38 ସାଇଜ ର ଦେଖା ଯାଉଛେ, ଦେଖୁନ୍। ଦେଖୁନ୍, ବ୍ଲାକ ରେ। ଦେଖୁନ୍। ବ୍ଲାକ ରେ ରେଡ, କେତେ ସୁନ୍ଦର, ମାନେ କମ୍ବିନେସନ ମାନେ ସବୁ ଜବରଦସ୍ତ। ହେଇ 1050 ଟଙ୍କା ଏଇଟା। ଏଇଟା ବି ମାତ୍ର 1050। 1050 ଟଙ୍କା, ଦେଖୁନ୍। ସବୁ ଏଇଟା କମ୍ବିନେସନ ମାନେ ବଢିଆ ବଢିଆଟା ଦିଆ ହେଇଛେ, ଦେଖୁନ୍। କେତେ ବଢିଆ ଲାଗୁଛେ ବ୍ଲୁ ଟା, ଦେଖୁନ୍। ଏଇଟା ବି 1050। ଏଇଟା ବି ମାତ୍ର 1050। ଆଉ ସବୁଥିରେ ନା ହାତେ ଦେଖୁନ୍, ଏନ୍ତା ସୁନ୍ଦର ପୁରା ଲାଇନିଂ ହେଇକରି ବର୍ଡର ଗୁଟେ, ମାନେ ଇନ ତ ବର୍ଡର ଦିଆ ହେଇଛେ, ପ୍ଲସ ଇନୁ ଗୁଟେ ଲାଇନିଂ ହେଇକରି ଦିଆ ହେଇଛେ ଇନ ବି ଗାରଟେ। ବଢିଆ ଲାଗୁଛେ ପ୍ୟାଚ୍ କରି କରି। ଦେଖୁନ୍। ପିଙ୍କ ରେ ବ୍ଲାକ ଦେଖୁନ୍। ପିଙ୍କ ରେ ବ୍ଲାକ, 1050। ଏଇଟା ବି ମାତ୍ର 1050 ପଡବା। 50 ଟଙ୍କା। ସବୁ ଏଇଟା 38 ସାଇଜ ଦେଖା ଯାଉଛେ। ହଁ। ଆପଣ ମାନେ ଗୁନ୍ଦଲେ ନା ହେବେ। ଦେଖୁନ୍। ମୁଇଁ ସାଇଜ ବି ସବୁ ଡିଜାଇନ ଅଲଗା ଅଲଗା ଦିଆ ହେଇଛି। ଦେଖୁନ୍, ଏଇଟା ବି 1050। 1050। ଇଥର ନା ଦାଦା, ଆମେ ସାଇଜ ମେନସନ କରିଦେବି ମୁଇଁ, ନି କେଁ? ହଁ। ସାଇଜ ମାନକୁ ଲେଖିଦେମି। ହଁ। ଯେ ଠିକ୍ ହେବା। ସବୁ 38 ସାଇଜ ଦେଖଉଛେ। 38 ସାଇଜ। ବୁଝଲେ କି ନି? ମୁଇଁ ସବୁ ଲେଖିଦେମି, 38, 1050 ବୋଲି ଲେଖିଦେମି, ଆପଣ ମାନକୁ ଟୋଟାଲି ଡାଉଟ ନାଇଁ ରହେ। ଆଉ ଫେରି ବାର ବାର ନାଇଁ ପଚରାବେ ଯେ କେତେ ସାଇଜ ଆଉ କେତେ ଟଙ୍କା ବୋଲି, ହେ କି ନି? ଆପଣ ଯେନ୍ଟା ସ୍କ୍ରିନଶଟ ନେଲେ ସାଙ୍ଗେ ସାଙ୍ଗେ ପଠାବେ, ମତେ କହିଦେବେ ଖାଲି ଅଛେ କି ନାଇଁ, ମୁଇଁ ହଁ କହିଦେଉଁ ସାର୍, ଆପଣ ବୁକିଂ କରିପାରିବେ। ବୁକିଂ କରି ପକାବେ। ଆଉ ଏଇଟା ବହୁତ ଜଲଦି ଷ୍ଟକ୍ ଆଉଟ ହଉଛେ, ନି କେଁ? ହଁ। ବହୁତ ଜଲଦି ଷ୍ଟକ୍ ଆଉଟ ହଉଛେ। ମାନେ ଲାଷ୍ଟ ଭିଡିଓରେ ପୁରେଇ ନାଇଁ ହେଲା, କଷ୍ଟମର ମାନଙ୍କର ନୁ ତ ପୁରା ଗାଲି ଶୁନବାର କେ ପଡଲା ବାଗିର ହେଇଗଲା। ଏଇଟା ଗୋଟେ ମଝିରେ 36 ସାଇଜ ଟେ ରହିଯାଇଛେ। ଦେଖୁନ୍। ଏଇଟା ଗୋଟେ 36 ଟେ ରହିଯାଇଥିଲା, ଦେଖୁନ୍। ଦେଖୁନ୍। ବଢିଆ ଲାଗୁଛେ ପୁରା। 36, 38 ପାଖାପାଖି ଅଛେ, କିଛି ଜହ ଇଏ ନାଇଁ ନ, ବୁଝଲେ କି ନି? ପାଖାପାଖି ଅଛେ। ହଁ। 36 ବାଲେ ବି 38 ପିନ୍ଧି ପାରବେ। ଦେଖୁନ୍, ଏ ଦେଖୁନ୍। 38 ରେ କେତେ ସୁନ୍ଦର ଲାଗୁଛେ ବ୍ଲୁ ରେ। ସବୁ ଆପଣଙ୍କୁ ଏକ ସେ ଏକ କଲର ଡିଜାଇନ ମାନେ ଦେଖେଇ ଦଉନ୍। ଦେଖୁନ୍, 38 ସାଇଜ ର ଏତ୍କି ଟି ଆସବା, ଦେଖୁନ୍। ଦେଖୁନ୍। ଆଉ କପଡ଼ା କପଡ଼ି ଆଜ୍ଞା ସବୁ ସଫା ରହବା, ଦେଖୁନ୍, ଟୋଟାଲ ପୁରା ଫାଇନ। ଷ୍ଟିଚିଂ ବି ପୁରା ଫାଇନ ରହେବା। ବହୁତ ସୁନ୍ଦର। ଆଉ କିଛି ବି ପ୍ରୋବ୍ଲେମ ଅଛେ ବେଲେ ଚିନ୍ତା ନାଇଁ କରବେ, ନନ୍ଦିନୀ ହ୍ୟାଣ୍ଡଲୁମ୍ସ ଅଛେ ସାଙ୍ଗେ। ସାଙ୍ଗେ। 38 ସାଇଜ ରେ 1050 ର ଦେଖାଲା। ତାରପରେ ନେକ୍ସଟ ଆଉ ଟିକେ ଦେଖମା। ଆଜି ଦେଖୁନ୍, ବହୁତ ଦେଖାହେବା। ଇନ ଯେନ୍ ରଖା ହେଇଛେ, ଇଟା ସବୁ କୁର୍ତ୍ତୀର କଲେକ୍ସନ ହେ। ଇଟା ବି ପୁରା ଦେଖାହେବା ଆପଣମାନଙ୍କୁ, ନୂଆ ନୂଆ ଭେରାଇଟି କୁର୍ତ୍ତୀର କଲେକ୍ସନ ଆସିଛେ। ତାରପରେ ନେକ୍ସଟ ଦେଖମା ଇଟା। ନେକ୍ସଟ ଆମେ ଦେଖମା, 38 ଦେଖି ସାରଲା। ଇହାଦେ ଆପଣଙ୍କୁ 40। ହଁ, 40 ସାଇଜ। ଇଟା ଗୋଟେ ବି 38 ଟେ ରହିଯାଇଛେ। ଇଟା ଗୋଟେ ଦେଖୁନ୍, 38 ଟେ ରହିଯାଇଥିଲା। ଦେଖୁନ୍। କେତେ ବଢିଆ ସ୍ୱସ୍ତିକ। ଦେଖୁନ୍, ସ୍ୱସ୍ତିକ ଡିଜାଇନ ରେ। ଦେଖୁନ୍। ବଢିଆ ଲାଗୁଛେ ଦେଖୁନ୍, ସ୍ୱସ୍ତିକ ଡିଜାଇନ। ମାତ୍ର ହେଇ 1050 ରେ। ହେଲା, 1050 ରେ। ଇହାଦେ ଆମେ ଦେଖାମା 40 ସାଇଜ ର। 40 ସାଇଜ ର ନେକ୍ସଟ ଦେଖମା। 40 ସାଇଜ ବି ଆପଣଙ୍କୁ ହେଇ ରେଟ ରେ ଦେମା, 1050 ରେ। 1050 ରେ ଦେମା, ଦେଖୁନ୍। 40 ସାଇଜ ବି ଦେଖୁନ୍। 1050 ରେ କେତେ ସୁନ୍ଦର ଗାଉନ ଟେ। ଦେଖୁନ୍। ଆଉ ଘେର ବି ଦେଖୁନ୍, ଏନ୍ତା ନାଇଁ ଭାବବେ କି ଟିକେ ଘେର। ହେଇ ପିଙ୍କ କଲର, ବହୁତ ବଢିଆ ଲାଗୁଛେ। ହେଇ ପିଙ୍କ କଲର ଘେର ରେ ଆପଣଙ୍କୁ ବ୍ଲାକ ର କମ୍ବିନେସନ ଆସବା, ଦେଖୁନ୍। ବୁଝଲେ? 40 ସାଇଜ। ଦେଖୁନ୍। 40 ସାଇଜ, 1050। ଦେଖୁନ୍। ଏଟା ଦେଖୁନ୍, ପିଙ୍କ ସାଙ୍ଗେ ବ୍ଲାକ ର କମ୍ବିନେସନ ଅଛେ। ହେଇ 46 ସାଇଜ, ଆଉ ହେଇ ପ୍ରାଇସ୍ ହେଇ 1050 ରେ, ହଁ। ଦେଖୁନ୍। ଏ ଦେଖୁନ୍। ଗ୍ରେ ରେ ବ୍ଲାକ। ଏଟା ବି 40 ସାଇଜ ହେ। 40 ସାଇଜ ମାନେ ଆକୁରେଟ 40 ସାଇଜ ହିଁ ଲାଗବା, ବୁଝଲେ କି ନି? ଆଉ ଏଟା ବି ଆପଣଙ୍କର ହେଇ 1050 ଟଙ୍କା ପଡୁଛେ, 1050 ଟଙ୍କା। ଦେଖୁନ୍, ଏ ଦେଖୁନ୍। ବହୁତ ସୁନ୍ଦର ଲାଗୁଛେ, ଦେଖୁନ୍ ଏଟା ବି। ଏ ଦେଖୁନ୍। ଏଟା ଗୋଟେ ଦେଖୁନ୍, ଅରେଞ୍ଜ ରେ, ଅରେଞ୍ଜ ରେ ବ୍ଲାକ। ବ୍ଲାକ ଅଛି। ବୁଝଲେ କି ନି? ହେଇ 40 ସାଇଜ ହେ, ଦେଖୁନ୍। ଏଟା ବି 1000 1050। ହଁ। ସବୁ ଏଟା 40 ସାଇଜ ଏଛେନ୍ ଦେଖଉଛୁ, 1050। 1050 ରେ। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ବ୍ଲୁ ରେ ରେଡ୍ ଦେଖୁନ୍। ରେଡ୍, ହଁ। ଡିଜାଇନ କେତେ ସଫା ସଫା କାମ ସାଙ୍ଗେ ହେଇଛେ। ବହୁତ ସୁନ୍ଦର ଲାଗୁଛେ। ହେଇ ସେମ୍ ରେଟ୍, 1050 ଟଙ୍କା। ହେଇ 1050 ଏଟା ବି ପଡବା। ଦେଖୁନ୍। ନେକ୍ସଟ ଦେଖମା ସ୍ୱସ୍ତିକ। ଏ ଦେଖୁନ୍। ବ୍ଲାକ ରେ। ଦେଖୁନ୍। ବହୁତ ବଢିଆ ଲାଗୁଛେ ଦେଖୁନ୍। ଦେଖୁନ୍, ଏଟା ବି 1050 ଟଙ୍କା। ଏଟା ବି 1050, ହେଇ 40 ସାଇଜ। 40 ସାଇଜ, ହଁ। ବହୁତ ସୁନ୍ଦର। ତାପରେ ଆଉ ଗୋଟେ ଦେଖମା ପିଙ୍କ ରେ ସପ୍ତା ଡିଜାଇନ ଦେଖୁନ୍, କେତେ ସୁନ୍ଦର ପିଙ୍କ ରେ। ଦେଖୁନ୍। ସପ୍ତା ଡିଜାଇନ ହେଇଛେ। ଦେଖୁନ୍। ବହୁତ ବଢିଆ ଲାଗୁଛେ। ଦେଖୁନ୍, ଏଟା ବି ଆପଣଙ୍କର 1050 ଟଙ୍କା। ଏଟା ବି ମାତ୍ର 1050 ପଡବା। ହଁ। ଏଟା ସବୁ 40 ସାଇଜ ର, ସରି, 42 ସାଇଜ ର। 42, ହଁ, 40, 42। 40, 42 ର ଦେଖା ହେଲା। ହଁ। ଏଟା ସବୁ 1050 ଟଙ୍କା ପଡବା। ଏଟା ବି ଏଟା ଦେଖୁନ୍, 38 ସାଇଜ ର। 38 ସାଇଜ। 38 ସାଇଜ ଅଛେ, ଆକୁରେଟଲି। ତ ଏଛେନକା ଦେଖୁନ୍, ଆଉ କିଛିଟା ଟିକେ ଡିଜାଇନର ବାଲା ଗାଉନ ମାନେ ଦେଖମା। ଉଞ୍ଚା ରେଟ ରେ କୁର୍ତ୍ତି ମାନେ ଦେଖମା, ଯେନ୍ଟା କି, ହଁ, ଗାଉନ ମାନେ, ଯେନ୍ଟା କି ଲଙ୍ଗ ଘେର ବାଲା ଆସବା, ଲଙ୍ଗ ଘେର ଆସବା ଆଉ ଲଙ୍ଗ ରହବା ବି। ଲଙ୍ଗ ବି ରହବା ଆଉ ଇତାର ଘେର ବହୁତ ବେଶୀ ରହବା ନି? ଘେର ବହୁତ ବେଶୀ ରହବା। ଆଉ ପ୍ଲସ ଏଥିରେ ଦେଖୁନ୍, ପୁରା ମାନେ ଡିଜାଇନ କପଡ଼ା ଲଗା ହେଇଛେ ପୁରା ଧଡ଼ିରେ। ଏ ଦେଖୁନ୍, ମାନେ ଆପଣଙ୍କର ସେ ସମ୍ବଲପୁରୀ କପଡ଼ା ଉପରେ ଫେର ସମ୍ବଲପୁରୀ କପଡ଼ାର ପ୍ୟାଚ୍ କରାହେଇଛେ। ପ୍ୟାଚ୍ କରାହେଇଛେ ନି? ବୁଝଲେ କି ନି? ଏ ଦେଖୁନ୍, ଅସ୍ତର ବି ପୁରା ଲାଷ୍ଟ ତକ୍ ଅଛେ। ଆଉ ପୁରା ଇଏ ଅଛେ। ଉପରେ ଯେନ୍ତା ମାନେ ଯେନ୍ କପଡ଼ା ଲଗା ହେଇଛେ, ସେହି କପଡ଼ା ଇନୁ ବି ଆପଣ ମାନଙ୍କୁ ମିଲିଯିବା। ଏଟା ଆପଣଙ୍କୁ ଯେନ୍ତା ଦେଖଉଛେଁ 42 ସାଇଜ ହେ, ହଁ। ହେଲା, ଯାର ଆପଣଙ୍କୁ କଷ୍ଟ ପଡୁଛେ 1450। 1450। 1450। 50 ଟଙ୍କା। ଆଉ ଏଇଟା ସବୁ ସିଙ୍ଗଲ ପିସ୍ ଆସବା ନି? ସିଙ୍ଗଲ ପିସ୍ ଆସବା। ଆଉ ଏଇଟା ପୁରା ଫିକ୍ସଡ ହେ। କେତେ ବଢିଆ। ନୋ ଡିସକାଉଣ୍ଟ, ନୋ ବାର୍ଗେନିଂ, କିଛି ନାଇଁ। କିଛି ନାଇଁ ନି? ପୁରା, ହଁ। ଆଉ ଏଇଟା ସବୁଆଡେ ସମାନ ଦେଖ। ଆଉ କପଡ଼ା ଦେଖ, କପଡ଼ା ବି ପୁରା ଫାଇନ ରହବା। ପୁରା ଫାଇନ। ସୁନ୍ଦର ଫାଇନ କପଡ଼ା। ଆମେ ଯେନ୍ କମ ଦାମ ରେ ଦେଖେଇଥିଲୁ, ହେଟା ବି ଆପଣଙ୍କୁ ଫାଇନ ଦେଖଉଥିଲୁ, ଆଉ ଉଞ୍ଚା ରେଟ ରେ ଦେଖୁନ୍, ଏଇଟା ବି ଫାଇନ। ଲେସ୍ ର ଡିଜାଇନ, ଲେସ୍ ର ଡିଜାଇନ ବି ଅଛେ। ଏଇଟା ସବୁ ଡିଜାଇନ ମାନେ ଆସବା। ଏଇଟା ଦେଖ, ରାମା ଗ୍ରୀନ ସାଙ୍ଗେ ବ୍ଲାକ୍। ଏ ଦେଖ। ୱାଓ, ଏଇଟା ବି କେତେ ବଢିଆ ଲାଗୁଛେ ଦେଖୁନ୍। ରାମା ଗ୍ରୀନ ସାଙ୍ଗେ ବ୍ଲାକ୍, କେତେ ସୁନ୍ଦର ଗର୍ଜିୟସ ଲାଗୁଛେ। ଏଇଟା ବି ଆପଣଙ୍କର 42 ସାଇଜ ଯାଉଛେ, ହେଇ 1450। ଦେଖୁନ୍। ଆଉ ଘେର ଦେଖୁନ୍ କେତେ, ମାନେ କମ ସେ କମ ନା ହେଲେ ବି 2 ମିଟର ର ଘେର ଥିବା। ଦେଖୁନ୍, ଦେଖୁନ୍, 2 ମିଟର ଉପରେ ଘେର ଅଛେ। ବହୁତ ବଢିଆ ଲାଗୁଛେ। 2 ମିଟର ଉପରେ ଘେର ଆସବା ପୁରା। 42 ସାଇଜ। ଆଉ ହାତେ ଦେଖୁନ୍ କେତେ ଚଉଡ଼ା କରି ଇନୁ ଆପଣ ମାନଙ୍କୁ ଏନ୍ତା ବର୍ଡର ବର୍ଡର ଦିଆ ହେଇଛେ। ପୁରା ଚଉଡ଼ା ବର୍ଡର। ସବୁଥିରେ। ଟିକେ ଅଧେ ନାଇଁ। ଏଥିରେ ବି ଆସବା। ହଁ, ଟିକେ ଅଧେ ନାଇଁ, ଦେଖୁନ୍ ପୁରା କେତେ ଚଉଡ଼ା ଥି। ସେଥିରେ ଖାଲି ଫୁଲ ଧଡ଼ି ଥିଲା, ଏଥିରେ ପୁରା ଆପଣଙ୍କୁ ବର୍ଡର ରେ ଯେନ୍ଟା ଅଛି ସେଟା ପୁରା ଦିଆ ହେଇଛେ, ନାଇଁ? ହଁ। 1450। ଏଇଟା ଗୋଟେ ଦେଖୁନ୍, ପିଙ୍କ। ଏଇଟା ଗୋଟେ ଦେଖୁନ୍, ପିଙ୍କ ସାଙ୍ଗେ ଦେଖୁନ୍। ପିଙ୍କ ରେ ବ୍ଲାକ୍ ସପ୍ତା ଦେଖୁନ୍, କେତେ ବଢିଆ। ଏଟା ଡିଜାଇନ ଦେଖୁନ୍, ଗଲାର ଡିଜାଇନ ଦେଖୁନ୍ କେନ୍ତା ଅଛେ ଦେହରେ। କେତେ ସୁନ୍ଦର ଲାଗୁଛେ। ଏଇଟା ଆପଣଙ୍କର 44 ସାଇଜ ଅଛି। 44 ସାଇଜ, 1450 ଟଙ୍କା। ଆପଣଙ୍କୁ ସାଇଜ ମାନେ କହି ଦଉଛୁ, ଦେଖୁନ୍, ସାଇଜ ମାନେ ଡିସପ୍ଲେ ବି ହେବା, ଡିସପ୍ଲେ ବି ହେବା, ଆପଣ ସାଇଜ ମାନେ ଜାନି ପକାବେ। ହଁ। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ୟେଲୋ ରେ ସପ୍ତା ଡିଜାଇନ ପଡିଛେ। ଦେଖୁନ୍, କେତେ ବଢିଆ ଲାଗୁଛେ ଯେ ଡିଜାଇନ ତାର। ବହୁତ ସୁନ୍ଦର ଲାଗୁଛେ, ଦେଖୁନ୍ ଇନ। ଏଇଟା ସବୁ ଡିଜାଇନ ମାନେ ସବୁ ବନା ହେଇଛେ, ଦେଖୁନ୍। କେନ୍ତା ଡିଜାଇନ। ଏଇଟା ସାଇଜ ଅଛେ 44 ସାଇଜ, ଏଇ 1450 ପଡବା, 44। 1450। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଘେର ମାନେ। ବହୁତ ବଢିଆ ଲାଗୁଛେ। ଆପଣଙ୍କୁ ଗୋଟେ ରାମା ଗ୍ରୀନ ରେ ପହଲା ଦେଖେଇଥିଲୁ, ରାମା ଗ୍ରୀନ ରେ ଏଇଟା ଆଉ ଗୋଟେ ଡିଜାଇନ ଆସବା, ଦେଖୁନ୍। ସେଟା ଅଲଗା ଡିଜାଇନ ଥିଲା, ଏଇଟା ଅଲଗା ଡିଜାଇନ ଆସବା। ଦେଖୁନ୍। ଦେଖୁନ୍। ସବୁ ଏକ ସେ ଏକ ଡିଜାଇନ ମାନେ ଦେଖୁନ୍। ବହୁତ ବଢିଆ ଲାଗୁଛେ ଏଇଟା ବି। ଡିଜାଇନ ମାନେ। ହଁ, ଇତାର ରେଟ କେତେ, ଇତାର ସାଇଜ କେତେ ଅଛେ? ଇତାର ସାଇଜ ଅଛେ ଆପଣଙ୍କର 44। ଏଇଟା ଦେଖୁନ୍। 1450। ଅଛେ। 44 ବେଲେ ପୁରା 44 ହିଁ ରହବା। ହଁ, ଛୋଟ ବଡ କିଛି ନାଇଁ। ଛୋଟ ବଡ କିଛି ନା। ଦେଖୁନ୍ କେତେ ସୁନ୍ଦର ଇନୁ ତାର ଡିଜାଇନ ହେଇଛେ, ବହୁତ ସୁନ୍ଦର ଲାଗୁଛେ। ମାତ୍ର 1450 ଟଙ୍କା ପଡବା ଏଇଟା ବି। ବହୁତ ବଢିଆ ଲାଗୁଛେ। ବ୍ୟାକ୍ ସାଇଡ ବି ପୁରା ହେନ୍ତା ହିଁ ସେମ୍ ସମ୍ବଲପୁରୀ ଶାଢୀ ଆପଣ ମାନଙ୍କୁ, ସରି, ସମ୍ବଲପୁରୀ କପଡ଼ା ଆପଣ ମାନଙ୍କୁ ମିଲବା। ଦେଖୁନ୍, ଏଇଟା ଦେଖୁନ୍ 40 ସାଇଜ। ଦେଖୁନ୍। ରେଡ ରେ ବ୍ଲାକ୍ ସପ୍ତା ଦେଖୁନ୍। 40 ସାଇଜ ରେ। ଏଇଟା ବି ଆପଣଙ୍କର 1450 ପଡବା। ଦେଖୁନ୍। ମାତ୍ର 1450। ଆଉ ଗୋଟେ ପୁରା ମାନେ ଏଇଟା ଦେଖୁନ୍ କେତେ ଚଉଡ଼ା ବର୍ଡର ରେ ଦିଆ ହେଇଛେ, ଦେଖୁନ୍। ଦେଖୁନ୍। କେତେ ଚଉଡ଼ା ବର୍ଡର। ମାନେ 8 ଇଞ୍ଚିର ଖାଲି କପଡ଼ା ବର୍ଡର ରେ ଲାଗିଛେ, ଦେଖୁନ୍। ସମ୍ବଲପୁରୀ ଉପରେ ଯେନ୍ ଡିଜାଇନ ଲାଗିଛେ, ତଲେ ବି ସେମ୍ ସେଇଟା ଲାଗିଛେ। ବହୁତ ବଢିଆ ଲାଗୁଛେ। ଆଉ ଗୋଟେ ଦେଖମା, ଦେଖୁନ୍, ହେଇ ରେଡ ହେଇ ରେଡ ରେ ଆଉ ଗୋଟେ ଡିଜାଇନ ଅଲଗା ଆସବା, ଦେଖୁନ୍। ଦେଖୁନ୍। ହେଇ 1450। ହେଇ 1450, କିନ୍ତୁ ଇତାର ଇ ଜାଗାର ଡିଜାଇନ ଟା ଟିକେ ଦେଖୁନ୍, ଅଲଗା। ହେଇ 1450, 40 ସାଇଜ। ଇଟା 40 ସାଇଜ ଅଛି, ଦେଖୁନ୍। ଡିଜାଇନ ଇତାର ଅଲଗା ଆସବା, ଗଲା ଗଲାର ଡିଜାଇନ ଟା ନି କେଁ? ଇନୁ ମାନେ ସାମନାର ଡିଜାଇନ ଟା ଇତାର ଟିକେ ଅଲଗା ଆସବା। ଇଟା ଗୋଟେ ଦେଖୁନ୍ 40 ସାଇଜ ର। ଇଟା ଟିକେ କମ ରେଞ୍ଜ ରେ ଆସବା। ଦେଖୁନ୍। କେତେ ବଢିଆ ଲାଗୁଛେ ଇଟା। ଇଟା କମ ରେଞ୍ଜ ରେ ଆସବା। ଇଟା ଆସବା ଆପଣଙ୍କର 1250। ଦେଖୁନ୍, 1250। ସରି, ସରି, ସରି। ଇଟା ଆସବା 1100। 1100। 1100 ଆସବା ଇଟା। ଦେଖୁନ୍, 1100 ରେ କେତେ ବଢିଆ ଗାଉନ ଟେ ଆପଣ ମାନଙ୍କୁ ମିଲୁଛେ। ଇଟା ବି ଘେର ଲମ୍ବା ଅଛେ, ଦେଖୁନ୍। ଇଟା ବି ଘେର ଲମ୍ବା ଅଛେ। ବହୁତ ଚଉଡ଼ା ଘେର ନି କେଁ? ହଁ। ବହୁତ ଚଉଡ଼ା ଘେର ଅଛେ ଇଟା ବି। ଏ ଲାଇନ ହେଇକରି ଅଛେ, ବଢିଆ ଲାଗୁଛେ। ଆପଣଙ୍କୁ ଗାଉନ ର ଡିଜାଇନ ମାନେ ଦେଖାଲା, ଆଉ କୁର୍ତ୍ତି ବି ଆପଣଙ୍କୁ କମ ଦାମ ରେ ଦେଖାଲା। ଇହାଦେ ଟିକେ ମିଡିୟମ ରେଞ୍ଜ ରେ ଆପଣଙ୍କୁ କୁର୍ତ୍ତି ମାନେ କୁର୍ତ୍ତି ମାନେ ସବୁ ଦେଖାମା। ଦେଖୁନ୍। 900 ର ଗୁଟେ ଦେଖୁନ୍ କୁର୍ତ୍ତି। ଦେଖୁନ୍, କେତେ ବଢିଆ ଲାଗୁଛେ। 38 ସାଇଜ। ମଝିରେ ସପ୍ତା ଅଛେ, ଆଉ ସାଇଡ ଆଡେ ଟେରାକୋଟା ଡିଜାଇନ, 950। 950। ବ୍ୟାକ୍ ସାଇଡ ପ୍ଲେନ ରହେବା, ବ୍ଲାକ୍ କଲର। ଦେଖୁନ୍, ବହୁତ ବଢିଆ ଲାଗୁଛେ। 950 ରେ ରାମା ଗ୍ରୀନ ରେ ବ୍ଲାକ୍ ଆସବା, ଦେଖୁନ୍। ପଛଆଡେ ବ୍ଲାକ୍ ରହେବା। 950। ମାତ୍ର 950, 38 ସାଇଜ। 38 ସାଇଜ। 38 ସାଇଜ। ଇତାର ସବୁ ସାଇଜ ମିଲିଯିବା ନି କେଁ? ହଁ, ସାଇଜ ମାନେ ଆସବା। ସବୁ ସାଇଜ ମାନେ ପ୍ରାୟ ମିଲିଯିବା ଆପଣ ମାନଙ୍କୁ। ଦେଖୁନ୍। ଏଇଟା ବି ଦେଖୁନ୍, 38 ସାଇଜ। ଦେଖୁନ୍, ଏଇଟା ବି 38। 950 ଟଙ୍କା। ମାତ୍ର 950 ଟଙ୍କା। ଆପଣ ମାନେ ଡିଜାଇନ ଦେଖୁନ୍, ଆପଣ ମାନଙ୍କୁ ସାଇଜ ମିଲିଯିବା, ଇ କୁର୍ତ୍ତି ମାନଙ୍କର ସବୁ ସାଇଜ ମିଲିଯିବା। ଖାଲି ଆପଣ ମାନେ ଡିଜାଇନ ଟିକେ ଟିକେ ଦେଖୁନ୍। ଦେଖୁନ୍। ଇତାର ଆଉ ଗୁଟେ ଅଲଗା କଲର ଦେଖୁନ୍, ଏଇଟା ବ୍ଲାକ୍ ରେ ଦେଖିଥିଲେ, ଏଇଟା ବି 38 ସାଇଜ ଦେଖୁନ୍। 950 ଟଙ୍କା। ଏଇଟା ବି ମାତ୍ର 950 ଟଙ୍କା ପଡବା। ଦେଖୁନ୍, ବହୁତ ବଢିଆ। ଦେଖୁନ୍। ଏଇଟା ଗୁଟେ ଦେଖୁନ୍, କେତେ ବଢିଆ ଲାଗୁଛେ। ସାଇଜ, 950 ଟଙ୍କା। ଏଇଟା ବି ମାତ୍ର 950। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ମାନେ ପୁରା ଝକାସ ଲାଗୁଛେ। କେତେ ବଢିଆ ପୁରା ହେଇଛେ ଦେଖୁନ୍। ଦେଖୁନ୍। ୱାଓ। ହଁ, ଦେଖୁନ୍। ପରଭା ଡିଜାଇନ ହେଲା ବି ହେଇଛେ ଦେଖୁନ୍। 950 ଟଙ୍କା। ମାତ୍ର 950 ଟଙ୍କା ପଡବା ଏଇଟା ବି। ରାମା green blue. ଦେଖୁନ୍, ରାମା ଗ୍ରୀନ ରେ ବ୍ଲୁ। ଦେଖୁନ୍, 950 ଟଙ୍କା। ଏଇଟା ବି 950। ଏଥିରେ ସବୁ ସାଇଜ ମିଲିଯିବା ନି କେଁ? ଏଇଟା 38 ସାଇଜ। ଦେଖିଦେମା କେନ୍ କେନ୍ ସାଇଜ ଅଛେ। ହଁ। ହେଲା। ଏଇଟା ବି 38 ସାଇଜ ର, 950 ଟଙ୍କା ଦେଖୁନ୍। ଏଇଟା ବି ଦେଖୁନ୍, ମାତ୍ର 950। 950 ଟଙ୍କା। କେତେ ବଢିଆ ଲାଗୁଛେ ଖାଲି ଦେଖୁନ୍ ଆପଣ ମାନେ କଲର। ଦେଖୁନ୍। ଏଇଟା ବି ଦେଖୁନ୍, 950 ଟଙ୍କା। ଏଇଟା ବି 950। ଏଟାର ଆଉ କଲର ମାନେ ଦେଖି ଆମେ ଦେଖିଦେମା ଯେନ୍ ଯେନ୍ କଲର କାଣା କାଣା ଅଛେ, ଆମେ ଖାଲି ସାଇଜ ମାନେ ଦେଖି ଦଉଛେଁ ଇହାଦେ। ଦେଖୁନ୍। ଏଇଟା 38 ସାଇଜ, 1050 ଟଙ୍କା ଏଇଟା। ଏଇଟା ଦେଖୁନ୍, 1050। ଏଇଟା 1050 ଟଙ୍କା। କେତେ ବଢିଆ ଲାଗୁଛେ ଦେଖୁନ୍, ଏଇଟା ମାତ୍ର 1050। ବ୍ୟାକ୍ ସାଇଡ୍ ଇତାର ଏନ୍ତା ପ୍ଲେନ୍ ଆସବା ରେଡ୍ କଲର ରେ, 1050 ଟଙ୍କା ଏଇଟା ପଡବା। ଆଉ 38 ସାଇଜ ରେ ଆସବା। ଏଇଟା ଗୁଟେ ଦେଖୁନ୍, 38 ସାଇଜ ରେ। କେତେ ବଢିଆ ଲାଗୁଛେ, ଏଇଟା ବି 1050। 1050। ତାର ଆଉ ଗୁଟେ କଲର ଏଇଟା ଦେଖୁନ୍, ମାନେ ସେମ୍ ଡିଜାଇନ ଅଛେ ସେହି ସପ୍ଟାର, ସେଟା ବ୍ଲାକ୍ ରେ ଥିଲା, ଏଇଟା ବ୍ଲୁ ରେ ଅଛେ। ବହୁତ ବଢିଆ ଲାଗୁଛେ, ଏଇଟା ବି ମାତ୍ର 1050 ଟଙ୍କା ପଡବା। ଇ ଯେନ୍ ଯେନ୍ ଡିଜାଇନ ମାନେ ଦେଖିଛୁଁ, ଇଟା ତାର କଲର ମାନେ ବି ଆସବା। ନାଇଁ, ତାର ସାଇଜ ମାନେ ଆସବା। ପ୍ରାୟ ସବୁ ସାଇଜ ମିଲିଯିବା, 38, 40, 42, 44 ତକ୍ ପ୍ରାୟ ମିଲିଯିବା। 44 ତକ୍। 44 ତକ୍ ସବୁ ସାଇଜ ସବୁ ସାଇଜ ରେ ମିଲିଯିବା। ଆପଣ ମାନଙ୍କୁ ପ୍ରାଇସ୍ ତ ବତା ହେଲା, ସେଇ ହିସାବେ ସବୁ ଇଟା ଆସବା। ହଁ। ସାର୍ଟ ମାନେ ଆମେ ଖୁଲିକିନା ନାଇଁ ଦେଖବାର, କିନ୍ତୁ ଭିଡିଓ ଟିକେ ଜହ ହେଇଯିବା ଲମ୍ବା, ବୁଝଲେ କି ନି? ଆମେ ଲାଷ୍ଟ ଭିଡିଓରେ କିନ୍ତୁ ଦେଖେଇଥିଲୁ ନି? ହଁ, ଲାଷ୍ଟ ଭିଡିଓରେ ଦେଖେଇଥିଲୁ, ହେଲା। ସାର୍ଟ ମାନେ ଆମେ ଯେ ବି ଫୋନ କରବେ, ଯେ ବି ସାର୍ଟ ମାନେ ଦେଖି ଦଉନି, ସ୍କ୍ରିନଶଟ ନେଇ ଯାଉନ୍, ଆମକୁ ମେସେଜ ତ କରୁଛନ୍, ଫୋନ ବି କରବେ ବୋଲେ ଆମେ ସାଙ୍ଗେ ସାଙ୍ଗେ ଫଟୋ ପଠାମୁ। ଆଉ ଆପଣ ମେସେଜ କରିକିନା 15 ମିନିଟ ପରେ ଫୋନ କରବେ, ଦିନେ ପରେ ଫୋନ କରବେ ବୋଲେ ନାଇଁ ପଠେଇ ହୁଏ। ମେସେଜ ଟିକେ ଦେଖି ନାଇଁ, ସାଙ୍ଗେ ସାଙ୍ଗେ ମେସେଜ ପଠାଉନ୍ ସାର୍, ମତେ ଫୋନ କରିଦେବେ। ମୁଇଁ ଦୁକାନରେ ଆଭେଲେବଲ ହେଇଗଲେ ସାଙ୍ଗେ ସାଙ୍ଗେ ଫଟୋଟା ପଠାମି। ହାଫ ସାର୍ଟ, କୁର୍ତ୍ତା, ଢିଲା ସବୁ ସବୁ ଦେଖେଇଦେମି, ହଁ, ସବୁ ଦେଖେଇଦେମି। ଆଉ ଛୁଆ ମାନଙ୍କର ଜ୍ୟାକେଟ ମାନେ ବି ଆମେ ବଢିଆ ବଢିଆ ଜ୍ୟାକେଟ ମାନେ ବି ବନେଇଛୁଁ। ଦେଖୁନ୍, ଆପଣଙ୍କୁ ଦେଖଉଛେଁ ଜ୍ୟାକେଟ ମାନେ, ଆପଣଙ୍କୁ ପହଲା ଭିଡିଓରେ ଦେଖା ହେଇଥିବା ଲେଖାନ୍ ଲାଗୁଛେ ଜ୍ୟାକେଟ। ବାକି ଇ ଡିଜାଇନ ମାନେ ଦେଖା। ଡିଜାଇନ ମାନେ ଏଇଟା ନୂଆ ନୂଆ ଆସିଛେ, ଦେଖୁନ୍, ନୂଆ ଡିଜାଇନ ମାନେ, ଏ ଦେଖୁନ୍। କେତେ ବଢିଆ। ପୁରା ମାନେ 22 ସାଇଜ ର, ସାଇଜ 22 ନମ୍ବର, ଏ ଦେଖୁନ୍। କେତେ ସୁନ୍ଦର ଲାଗୁଛେ ଦେଖୁନ୍। 1440 ଟଙ୍କା, ସରି, 1200 ଟଙ୍କା ପଡୁଛେ ଏଇଟା। 1200 ଟଙ୍କା ପଡବା। 1200 ଟଙ୍କା। ଏ ଦେଖୁନ୍, ପୁରା ଇଟାର କାମ ଆପଣ ହାତେ ଛିକିନା ଜାନି ପାରବେ। ବହୁତ ବଢିଆ। ଯେନ୍ଟା ଆପଣ ରେଡିମେଡ ଜ୍ୟାକେଟ ପିନ୍ଧୁଛନ୍, ରେଡିମେଡ ଜ୍ୟାକେଟ ଯେନ୍ ପିନ୍ଧୁଛନ୍, ପୁରା ହେନ୍ତା ବନା ହେଇଛେ ଜ୍ୟାକେଟ, ହେତ୍କି ହିଁ ମାନେ ହେଭି ରହୁଛେ ଏଇଟା କାମ, ବୁଝଲେ କି ନି? ଆଉ ଏଇଟା ଦେଖୁନ୍, 22 ସାଇଜ ର ଏଇଟା ଆସୁଛେ ଆପଣଙ୍କର 1200 ଟଙ୍କା। ମାନେ 22 ସାଇଜ ର, 28 ସାଇଜ, ସବୁ ସାଇଜ ର ବନା ହେଇଛେ। ଦେଖୁନ୍, ଏକ ସେ ଏକ ମାନେ ଡିଜାଇନ ମାନେ ବି ଆସବା। ଦେଖୁନ୍, ସବୁ ଏଇଟା 24 ସାଇଜ ର ଦେଖୁନ୍, 24 ସାଇଜ ର, ଏ ଦେଖୁନ୍। ଏଇଟା ଗୋଟେ ଦେଖୁନ୍, କେତେ ଏଇଟା ଆସୁଛେ 1300 ଟଙ୍କା ଆସୁଛେ ଦେଖୁନ୍। 1300 ଟଙ୍କା। 1300 ଟଙ୍କା। ଅଲଗା ଅଲଗା ଡିଜାଇନ ସାଙ୍ଗେ ବନିଛେ ଏଇଟା। 1300 ଟଙ୍କା ଆସୁଛେ ଦେଖୁନ୍। ଏ ଦେଖୁନ୍, ଏଇଟା ବି 28 ସାଇଜ ର ଦେଖୁନ୍। ଏ ଦେଖୁନ୍, ଏଇଟା ବି ଆପଣଙ୍କର 1200 ଟଙ୍କା ଆସୁଛେ ଦେଖୁନ୍। ଏଇଟା ବି ମାତ୍ର 1200 ଟଙ୍କା ଦେଖୁନ୍। କେତେ ବଢିଆ ଲାଗୁଛେ ଯେ। ଦେଖୁନ୍, ଦେଖୁନ୍। ବହୁତ ସୁନ୍ଦର ଲାଗବା ଦେଖୁନ୍। ଏଇଟା ଗୋଟେ ଦେଖୁନ୍, 950 ଟଙ୍କା। ମାତ୍ର 950। 950 ଟଙ୍କା। କେତେ ସୁନ୍ଦର ଦିଶୁଛେ ଦେଖୁନ୍। ବଡ ବଡ ସାଇଜ ବି ଦେଖୁନ୍, ଆପଣ ବନା ହେଇଛେ ଦେଖୁନ୍, ସାଇଜ ମାନେ ଏକ ସେ ଏକ। ଆପଣ ସବୁଥିରୁ ଲାଷ୍ଟ ରେ ଆମେ କହୁଛେ 46 ସାଇଜ ଦେଖୁନ୍, 46 ସାଇଜ ର। 46 ସାଇଜ ନି କେଁ? 46 ସାଇଜ ର ଦେଖୁନ୍। ଦେଖୁନ୍। ହାତୀ ଆଉ ଟେରାକୋଟା ଘର। ହାତୀ ଟେରାକୋଟାର ଘର ଅଛେ। ମାତ୍ର 1600 ଟଙ୍କାରେ ମିଲବା ଏଇଟା। 1600 ଟଙ୍କାରେ ଦେଖୁନ୍, ମୋଦି ଜ୍ୟାକେଟ 46 ସାଇଜ ପରେ ସେଟା। ଦେଖୁନ୍। ଏଇଟା ଗୋଟେ ଦେଖୁନ୍, ୟେଲୋ କଲର ରେ। ୟେଲୋ କଲର ରେ। ଏକଦମ ମାନେ ଇହାଦେ ବିହା ସିଜନ ଚାଲିଛେ, ମସ୍ତ ଲାଗବା ଏଇଟା। ମସ୍ତ ଲାଗବା ପିନ୍ଧିଲେ ନି କେଁ? ହଁ, ଦେଖୁନ୍, ଏଇଟା ଆସୁଛେ ଆପଣଙ୍କର କେତେ କି? ଏଇଟା ଆସୁଛେ ଆପଣଙ୍କର 1650 ଟଙ୍କା। 1650 ଟଙ୍କା ଏଇଟା ବି ଆସୁଛେ। ବୁଝଲେ କି? ଦେଖୁନ୍। ଏଇଟା ଗୋଟେ ଆସୁଛେ ଦେଖୁନ୍, 1500 ଟଙ୍କା। ମାତ୍ର ମାତ୍ର 1500 ଟଙ୍କା। ସପ୍ଟାର ପୁରା ଡିଜାଇନ ହେଇଛେ। ଦେଖୁନ୍। ଆଉ ଗୋଟେ ଦେଖମା। ଏଇଟା ଦେଖୁନ୍, ବ୍ଲୁ କଲର ରେ ପୁରା ଝକାସ କରବା ବ୍ଲୁ କଲର ଟେ। ଦେଖୁନ୍, ପୁରା ପାଟ ବାକି ସାଇନିଂ ବି ମାରୁଛେ ଦେଖୁନ୍। ବୁଝଲେ? ଏଇଟା ଆସୁଛେ ଆପଣଙ୍କର 1600 ଟଙ୍କା। ଏଇଟା ବି ମାତ୍ର 1600 ଟଙ୍କା ପଡବା। ଆଉ ଏଇଟା ଦେଖୁନ୍, ଏଇଟା ଛୁଆଟା ଦେଖେଇଥିଲୁ ଆମେ 1200 ଟଙ୍କାରେ, ଆପଣଙ୍କୁ 12 କି 1300 ଟଙ୍କାରେ ଦେଖେଇଥିଲୁ, ସମଥିଙ୍ଗ ଜଣା ନାଇଁ ପଡବା। ଏଇଟା ଆସବା ବଡଟା 1750, ମାନେ ବାପା ବି ପିନ୍ଧି ପାରବେ, ଛୁଆ ବି ପିନ୍ଧି ପାରବେ। ମ୍ୟାଚିଂ ଟା ନି? ହଁ, ମ୍ୟାଚିଂ ଟା। ଆଉ ଯାକେ ଯେନ୍ଟା ଯଦି ପସନ୍ଦ ଲାଗୁଛେ, ଭିତରୁ ବି ଯଦି ମ୍ୟାଚିଂ ଟା ବନାବାର କେ କହିଲେ ବି ବନେଇଦେବେ ନି? ଆଉ କପଡ଼ା ଦେଖେଇଦେମା, ଅଗର କହବେ ଆପଣ ଆମକୁ ମ୍ୟାଚିଂ ରେ ଏନ୍ତା ବନେଇ ଦଉନ୍ ବୋଇଲେ ଆମେ ବନେଇକିନା ବି ଦେମୁ ଆପଣଙ୍କୁ। ବନେଇକରି ବି ଦେବେ। ଦେମୁ। ବହୁତ ବଢିଆ। ଆ ହେଇ ଆମେ ଯେନ୍ ରେଟ୍ କହୁଛୁଁ, ଖାଲି କପଡ଼ାର ରେଟ୍ ଆପଣଙ୍କୁ ଉଲ୍ଟା ଫୁଲଟା, କାଣା କହୁଛନ୍, ଉଲ୍ଟା ଫୁଲଟା କହୁଛେଁ। କପଡ଼ାର ରେଟ ଖାଲି କମ ବେଶୀ ଥିବା, ନାଇଁ ତ ଆପଣଙ୍କୁ ଇ ପାଖାପାଖି ରେଟ ମିଲବା ସେଟା। ସବୁ। ହଁ, କପଡ଼ା ଅଗର ଜହ ରେଟ ମିଲଲେ 100-200 ବଢ଼ି ପାରେ, ବାକି ଏନ୍ତା ହିଁ ରେଟ ମିଲବା ଆପଣଙ୍କୁ। ନିଜେ ସିଲେଇ କିନା ଦେଲେ ବି ଆମେ। ପୁରା। ଆଉ ଏଇଟା ଆମର ନିଜର ସିଲାଲାଟା ମାନେ ସବୁ ଆଏ। ଦେଖୁନ୍, ଏଟା ଗୁଟେ ଦେଖୁନ୍, 38 ସାଇଜ ର କଲାରେ, ବୁଝଲେ କି ନି? ବ୍ଲାକ୍ କଲର ଦେଖୁନ୍, 38 ସାଇଜ ଗୁଟେ ଦେଖମା। ଅଗର ଆମର ଭିଡିଓ ଥାନ କପଡ଼ା ଦେଖିଥିବେ ବେଲେ, ଇ ଥାନ ଥିଲା ଆମନ ଦେଖିଥିବେ, ଏଟାର ଆମେ ନିଜେ ବନେଇଛୁଁ, ଦେଖୁନ୍ ଏଟା। ଦେଖୁନ୍, 38 ସାଇଜ ର। କେତେ ବଢ଼ିଆ ଲାଗୁଛେ, 38 ସାଇଜ। 1900 ଟଙ୍କା ପଡୁଛେ ଦେଖୁନ୍। 1900 ଟଙ୍କା। ଯାର କି ଇ କପଡ଼ାର ମିଟର ପଡୁଛେ ଆପଣଙ୍କୁ କମ ସେ କମ ନାଇଁ ହେଲେ ବି 950, 900 ଟଙ୍କା ମିଟର କପଡ଼ା। ମିଟର ପଡୁଛେ ନି କେଁ? ଦେଖୁନ୍, ହଁ। ତାର ଦେଖୁନ୍, ଇନ ପକେଟ ବି ପୁରା ବହୁତ ବଢ଼ିଆ ଲାଗିଛେ। ତିନଟା ପକେଟ ଦିଆ ହେଇଛେ। ଦେଖୁନ୍। ଆଉ ବଟମ ମାନେ ବି ଦେଖୁନ୍ କେନ୍ତା ଅଛେ। ବଢ଼ିଆ ପୁରା ଦିଶୁଛେ, ବହୁତ ବଢ଼ିଆ ଲାଗୁଛେ। 1900 ଟଙ୍କା ପଡବା ଏଟା, 38 ସାଇଜ ଅଛେ। 38 ସାଇଜ। ବୁଝଲେ କି? ଅଶ୍ୱିନୀରେ ଦେଖାମା, ଅଶ୍ୱିନୀ କପଡ଼ାରେ, ଏ ଦେଖୁନ୍, ଗର୍ଜିୟସ୍ ଲାଗବା ପୁରା। ଅଶ୍ୱିନୀରେ ମୋଦି ଜ୍ୟାକେଟ। ମୋଦି ଜ୍ୟାକେଟ ଅଶ୍ୱିନୀରେ। ଏଟା 46 ସାଇଜ ର ଦେଖଉଛେ ଆପଣଙ୍କୁ। ଯାର ଦାମ ପଡୁଛେ ଆପଣଙ୍କୁ 2000 ଟଙ୍କା ପଡୁଛେ ଦେଖୁନ୍। 2000 ଟଙ୍କା। 46 ସାଇଜ ଦେଖୁନ୍। 46 ସାଇଜ, 2000 ଟଙ୍କା ଦେଖୁନ୍। ମୋଦି ଜ୍ୟାକେଟ 46 ସାଇଜ ମାତ୍ର 2000 ଟଙ୍କା ପଡବା ଏଟା ଦେଖୁନ୍। ଆଉ କପଡ଼ା ସିଲେଇ ଆପଣ ଟେଲର ରେ ଯେନ୍ତା ସିଲାସନ୍ ହେନ୍ତା ସିଲେଇ କିନା ଦିଆ ହେଇଛେ। କିଛି ଇନୁ ଆମର ମାନେ ୱାର୍ଡ ଟା ନାଇଁ ଆସବାର ମଝିରେ, କାଁ କହେମି, ମାନେ ଏନ୍ତା ଥୁକ୍ ପାଲିଶ ଲାଗେନ୍ ସିଲା ନାଇଁ ହେଇ। ପୁରା ବଢ଼ିଆ ସିଲା ହେଇଛେ। ପୁରା ଫିନିସିଂ। ଯେନ୍ତା ଟେଲର କେ ଦେବେ ସିଲାବାର ଲାଗି, ପୁରା ହେନ୍ତା ସିଲା ହେଇଛେ।